ଅତ୍ୟନ୍ତ ଦ୍ୱିଗୁଣ ପାବନ ପୂର୍ଣ୍ଣିମା, ବୁଦ୍ଧ ପୂର୍ଣ୍ଣିମାରେ ଆଜି ଯେତେ ବି ଉପସ୍ଥିତ ଅଛନ୍ ଉପାସକ, ପ୍ରବୁଦ୍ଧ ଉପାସକ, ସମ୍ମାନିତ ଉପାସକ, ସମସ୍ତଙ୍କୁ ମୋର ସପ୍ରେମ ଜୟ ଭୀମ, ନମୋ ବୁଦ୍ଧାୟ ଏବଂ ହାର୍ଦ୍ଦିକ ଶୁଭକାମନା। ଯେହେତୁ ଆଜିକାର ଦିନ ହଉଛେ 2565ତମ ଜନ୍ମ ଜୟନ୍ତୀ ତଥାଗତ ବୁଦ୍ଧଙ୍କର, ଆଉ ଏଇଟା ବହୁତ ଶୀଘ୍ର ଆମେ ଆସବାର କଥା, କିନ୍ତୁ ଆଜି ବାତ୍ୟା ଯୋଗୁଁ ବର୍ଷା ବହୁତ ହଉଛେ, ଟେକ୍ନିକାଲ ପ୍ରୋବ୍ଲେମ୍ ଦେଖା ଯାଉଛେ, ଆଉ ସେଥିର୍ ଲାଗି ଆମେ ଆସବାରେ ଲେଟ୍ ହେଲା। ବର୍ତ୍ତମାନ ଆମେ ଆରମ୍ଭ କରବାକେ ଯାଉଛୁ। ଆଉ ଯେହେତୁ ଆମର ସାଂସ୍କୃତିକ ପରିବର୍ତ୍ତନ ଆଣବାର୍ ଲାଗି ଆମେ ଯାଉଛୁ, ଆଉ ଆଜିକାର ମହତ୍ତ୍ୱକେ ଆମେ ଜାଣବାର ବହୁତ ଜରୁରୀ। ସେ ଅବସରରେ ଯଦି ଆମେ କିଛି ନାଇଁ କର୍ମା, ତ କିଛି ହେଇ ନାଇଁ ପାରେ। ତ ସର୍ବପ୍ରଥମେ ସମସ୍ତ ଉପାସକ ଉପାସିକାମାନଙ୍କୁ ଅନୁରୋଧ କରୁଛେ, ସେମାନେ ତ୍ରିଶରଣ ପଞ୍ଚଶୀଲ ଗ୍ରହଣ କରିବେ। ବର୍ତ୍ତମାନ ଆମେ ସମସ୍ତେ ଆରମ୍ଭ କରୁ। ସର୍ବପ୍ରଥମେ କରୁଣାର ସାଗର ମହାକାରୁଣିକ ତଥାଗତ ଗୌତମ ବୁଦ୍ଧ ତଥା ସିମ୍ବଲ ଅଫ୍ ନଲେଜ ବୋଧିସତ୍ତ୍ୱ ଡକ୍ଟର ଆମ୍ବେଦକରଙ୍କୁ ଆଜିକାର ପାବନ ଶୁଭ ଅବସରରେ ନିର୍ବାଣ ବନ୍ଦନ। ତା ସହିତ ଆମର ଭାରତରେ ସମୟ ସମୟରେ ଜନ୍ମ ନେଇଥିବା ସମସ୍ତ ମୂଳ ନିବାସୀ ବହୁଜନ ସମାଜର ସନ୍ଥ ଗୁରୁ ମହାପୁରୁଷମାନଙ୍କୁ ମଧ୍ୟ କୋଟି କୋଟି ପ୍ରଣାମ। ଆଉ ତା ସହିତ ଆମେ ଆସନ୍ତୁ ସମସ୍ତେ ଏକା ସାଙ୍ଗରେ ଏକା ହୃଦୟରେ ସମବେତ ଭାବରେ ବୁଦ୍ଧ ବନ୍ଦନା ଆରମ୍ଭ କରିବା। ଅରହଂ ସମ୍ମା ସମ୍ବୁଦ୍ଧ ଭଗବା ବୁଦ୍ଧଂ ଭଗବତଂ ଅଭିବାଦେମି। ସାକ୍ଷାતો ଭଗବତ ଧମ୍ମ ଧମ୍ମଂ ନମୋ ସ୍ୱାମି। ସୁପଟିପନ୍ନ ଭଗବତୋ ସାବକ ସଂଘୋ ସଂଘଂ ନମାମି। ନମୋ ତସ୍ସ ଭଗବତୋ ଅରହତୋ ସମ୍ମା ସମ୍ବୁଦ୍ଧସ୍ସ। ନମୋ ତସ୍ସ ଭଗବତୋ ଅରହତୋ ସମ୍ମା ସମ୍ବୁଦ୍ଧସ୍ସ। ନମୋ ତସ୍ସ ଭଗବତୋ ଅରହତୋ ସମ୍ମା ସମ୍ବୁଦ୍ଧସ୍ସ। ବୁଦ୍ଧଂ ଶରଣଂ ଗଚ୍ଛାମି। ଧମ୍ମଂ ଶରଣଂ ଗଚ୍ଛାମି। ସଂଘଂ ଶରଣଂ ଗଚ୍ଛାମି। ଦୁତିୟମ୍ପି ବୁଦ୍ଧଂ ଶରଣଂ ଗଚ୍ଛାମି। ଦୁତିୟମ୍ପି ଧମ୍ମଂ ଶରଣଂ ଗଚ୍ଛାମି। ଦୁତିୟମ୍ପି ସଂଘଂ ଶରଣଂ ଗଚ୍ଛାମି। ତତିୟମ୍ପି ବୁଦ୍ଧଂ ଶରଣଂ ଗଚ୍ଛାମି। ତତିୟମ୍ପି ଧମ୍ମଂ ଶରଣଂ ଗଚ୍ଛାମି। ତତିୟମ୍ପି ସଂଘଂ ଶରଣଂ ଗଚ୍ଛାମି। ପଞ୍ଚଶୀଲାନି। ପାଣାତିପାତା ବେରମଣୀ ଶିକ୍ଷାପଦଂ ସମାଦିୟାମି। ଅଦିନ୍ନାଦାନା ବେରମଣୀ ଶିକ୍ଷାପଦଂ ସମାଦିୟାମି। କାମେଷୁ ମିଥ୍ୟାଚାରା ବେରମଣୀ ଶିକ୍ଷାପଦଂ ସମାଦିୟାମି। ମୁସାବାଦା ବେରମଣୀ ଶିକ୍ଷାପଦଂ ସମାଦିୟାମି। ସୁରାମେରୟମଜ୍ଜପମାଦଟ୍ଥାନା ବେରମଣୀ ଶିକ୍ଷାପଦଂ ସମାଦିୟାମି। ସବ୍ବପାପସ୍ସ କରଣଂ କୁସଲସ୍ସ ଉପସମ୍ପଦା ସଚିତ୍ତପରିୟୋଦପନଂ ଏତଂ ବୁଦ୍ଧାନ ଶାସନଂ। ସାଧୁ, ସାଧୁ, ସାଧୁ। ବୁଦ୍ଧଂ ନମାମି। ଧମ୍ମଂ ନମାମି। ସଂଘଂ ନମାମି। ପ୍ରବୁଦ୍ଧ ଉପାସକ, ଉପାସିକା, ସମସ୍ତ ସମ୍ମାନିତ ଆଜି ଯେମାନେ ଦେଖୁଛନ୍। ଆଉ ସେ ଭିତରେ ଆମେ ପାବନ ତ୍ରିକୋଣ ପାବନ ପୂର୍ଣ୍ଣିମାର ମହତ୍ତ୍ୱ ଆମେ ବୁଝିବାର ଅଛେ। ତ ଆମେ ଯଦି ଗୁଟେ ସମୁଦ୍ରକେ ଯିମା, ତ କମ୍ ସେ କମ୍ ଜାହାଜର ସହାୟତା ନେବାକେ ପଡ଼୍ସି। ଆଜି ଆମେ ବୁଦ୍ଧଙ୍କୁ କେବେ ଦେଖିନେ, କିନ୍ତୁ ବୁଦ୍ଧ ହେଉଛନ୍ତି ଜଣେ ଐତିହାସିକ ବ୍ୟକ୍ତି, ମହାମାନବ। ସେ ହେଉଛନ୍ତି ମାର୍ଗଦାତା। ତ ସେଇ ବୁଦ୍ଧଙ୍କୁ ଯଦି କିଏ ଆଗକେ ନେଇଛନ୍, ତ ସେଟା ହେଉଛନ୍ ଆମର୍ ମୁକ୍ତିଦାତା ପରମ ପୂଜ୍ୟ ବୋଧିସତ୍ତ୍ୱ ଡକ୍ଟର ଆମ୍ବେଦକର। ସେଥିର୍ଲାଗି ତାଙ୍କୁ ଯଦି ଆମେ ନାଇଁ ଜାଣୁଛୁ, ବୁଦ୍ଧଙ୍କୁ ଜାଣି ନାଇଁ ପାରୁ। ନାଇଁ କସନ୍, "मिला मिला बुद्ध हमें भीम जी के रूप में।" ଆଜି ଯଦି ବୁଦ୍ଧଙ୍କର ସହିତ ଯଦି କିଏ ଯଦି ପରିଚିତ କରିଛନ୍, ସେ ହେଉଛନ୍ ବୋଧିସତ୍ତ୍ୱ ଡକ୍ଟର ଆମ୍ବେଦକର। ବୁଦ୍ଧଙ୍କର ଯୋଉ ବାଣୀକୁ ତାଙ୍କ ରୋମ ରୋମରେ ସେ ନେଉଥିଲେ, ଆଉ ତାଙ୍କ ଲୋମ ଲୋମରେ ବୁଦ୍ଧ ବିଚାର ଥିଲା। ସେଥିର୍ଲାଗି ଆଜି ସେ ବୋଧିସତ୍ତ୍ୱ, ଯେନ୍ଟାକି ଡିସେମ୍ବର 2 ତାରିଖରେ ତାଙ୍କୁ ବୋଧିସତ୍ତ୍ୱ ଉପାଧି ଦିଆହେଇଥିଲା। ତ ଏଇ ପ୍ରକାର ଯେନ୍ଟା ଦେଖମା, ତ ବହୁତ ଭାବୁଛନ୍ତି ଆଜି ଭାରତରେ ବହୁତ ପ୍ରକାର ଧର୍ମ ଅଛି। ତ ସେ ଧର୍ମ ଭିତରେ ବୁଦ୍ଧ ଧର୍ମର ଅଲଗା କାଏଁ ଲାଗି, ଆଉ ତାର ତୁଳନାତ୍ମକ ଅଧ୍ୟୟନ ଆଜିକାର ଏଇ ପାବନ ତ୍ରିଗୁଣ ପାବନ ପୂର୍ଣ୍ଣିମାରେ ଆମେ କରବାର ଅଛେ। ପ୍ରଥମରେ ତାର ଆର୍ଥିକ ଶବ୍ଦ ଆମକୁ ବୁଝବାର ଅଛେ ବା ତାର ଅର୍ଥଗତ ବିବିଧତା ଯେନ୍ଟା ରହିଛେ ବା ତାର ଅର୍ଥଗତ ଯାହା ସରଳ ଅନୁସାରେ ବୁଝିପାରମା, ସେଟା ଆମେ ବର୍ତ୍ତମାନ ଗ୍ରହଣ କର୍ମା। ଯେହେତୁ ତ୍ରିଗୁଣ ପାବନ ପୂର୍ଣ୍ଣିମା ଅର୍ଥ ହଉଛେ ଯେ ତିନିଟା ଐତିହାସିକ ଘଟଣା ଘଟି ଯାଇଛେ। ସେ ଭିତରୁ ପ୍ରଥମ ଐତିହାସିକ ଘଟଣା କାଣା? ତ ପ୍ରଥମ ଐତିହାସିକ ଘଟଣା ହଉଛେ ଯେ ଆଜିକା ଏଇ ବୈଶାଖ ପୂର୍ଣ୍ଣିମା ଦିନ, ଆଜକେ ମାନେ ଖ୍ରୀଷ୍ଟପୂର୍ବ ଯେଟା 563ରେ ସିଦ୍ଧାର୍ଥ ଗୌତମ, ଯେ ଆମର ଏଇ ମୂଳ ନିବାସୀ ନାଗବଂଶୀ ଶାକ୍ୟ ବଂଶରେ ଜନ୍ମଗ୍ରହଣ କରିଥିଲେ। ତ ସେଇ ଦିନ ସେ ମାନେ ଏନ୍ତା ପ୍ରକାର ଗୋଟେ ପ୍ରାକୃତିକ ପରିବେଶରେ ଜନ୍ମ ନେଲେ, ଯେ ଗୋଟେ ଉଦ୍ୟାନ ଯେନ୍ଟା କହେସନ୍, ଯେନ୍ଟା ଲୁମ୍ବିନୀ ଉଦ୍ୟାନର ପ୍ରାକୃତିକ ପରିବେଶରେ ସେ ଜନ୍ମ ନେଲେ। ଆଉ ସେଇ ବୈଶାଖ ପୂର୍ଣ୍ଣିମା ଦିନ ଥିଲା। ତାରପରେ ତାଙ୍କର ବୋଧି ପ୍ରାପ୍ତ ହଉଛେ ସେ ସୁଦୂର ଆମେ ଦେଖମା ବୁଦ୍ଧଗୟା ଯେନ୍ଟା ଉରୁବେଲାରେ ସେ ବୋଧି ପ୍ରାପ୍ତ କଲେ, ଆଉ ସେ ବୋଧି ବୃକ୍ଷର ତଲେ ଯାଇକରି ସେ ବୋଧି ପ୍ରାପ୍ତ କଲେ। ଆଉ ସେଥିର୍ଲାଗି ଏ ଦିନର ମହତ୍ତ୍ୱ ସେଟା ରହୁଛେ। ସେ ଦିନ ବି ଥିଲା ବୈଶାଖ ପୂର୍ଣ୍ଣିମା ଦିନ। ତାପରେ ଆମର ଠିକ୍ ତାଙ୍କର ମହାପରିନିର୍ବାଣ ବି ହଉଛେ କୁଶିନାରାରେ ବା କୁଶିନଗର ଆମେ ଯାହା କହୁଛୁ, ସେ ଜାଗାରେ ଠିକ୍ ସେଇ ବୈଶାଖ ପୂର୍ଣ୍ଣିମା ଦିନ ହେଇଥିଲା। ଆଉ ସେଟା ବି ସେ ବୃକ୍ଷର ତଲେ, ମାନେ ଯଦି ସେ ଐଶ୍ୱର୍ଯ୍ୟ ଭୋଗ ତ୍ୟାଗ କରିଥିଲେ, ଦରିଦ୍ରତା ଗ୍ରହଣ କରି ଆମର ସାଧାରଣ ଜୀବନରେ ଯେ ଆସିଥିଲେ, ସମସ୍ତଙ୍କ ସହିତ ପରିଚିତ ହେଇଥିଲେ, ତେଣୁ ସେ ହେଉଛନ୍ ତଥାଗତ ବୁଦ୍ଧ। ତ ବୁଦ୍ଧ ପୂର୍ଣ୍ଣିମାରେ ଆଜି ତାଙ୍କ ବିଷୟରେ ଆମେ ବହୁତ ଆଲୋଚନା କରବା। ଆଉ ସେ ଆଲୋଚନା ଭିତରେ ସବୁଠୁ ବହୁତ ଯାହା ଆମେ କିଛି ଶଙ୍କା ଅଛେ, ସନ୍ଦେହ ଅଛେ, ତାହାକେ ଦୂର କରବାକେ ଯିମା। ତ ଆମେ ତ ତାଙ୍କର କାହାଣୀ ଆଉ ପଢ଼ବାକେ ନାଇଁ ଯିବା, ଆମେ ତାଙ୍କର ଯୋଉ ଧର୍ମର ଆବିଷ୍କାରକେ ଆମେ ଯିବା କି। ମାନେ ଆଜି ଯଦି ପୃଥିବୀରେ ଯଦି ବିଜ୍ଞାନକୁ ଗ୍ରହଣ କରବା ଯଦି ବ୍ୟକ୍ତିମାନେ ଅଛନ୍, ସେ ପ୍ରଥମରେ ବୁଦ୍ଧଙ୍କର ଏଇ ଆବିଷ୍କାରକେ ସେମାନେ ଗ୍ରହଣ ନିଶ୍ଚୟ କରବେ। ଆଉ ସେଥିର୍ଲାଗି ବାବା ସାହେବ ତାଙ୍କର ତ ବୁଦ୍ଧ ଏଣ୍ଡ ଧମ୍ମ ବହି ଯେନ୍ଟା ଲେଖିଥିଲେ, ତାର ଦ୍ୱାରା ଆମେ ସବିଶେଷ ତାଙ୍କର ବିଷୟ ଜାଣିପାରମା। ଦ ବୁଦ୍ଧ ଏଣ୍ଡ ଧମ୍ମ, ଯେନ୍ଟାକି ବର୍ତ୍ତମାନ ଦେଖିପାରବେ କି ଆମର ଏଇଟା ହଉଛେ ଦ ବୁଦ୍ଧ और उनका धम्म, The Buddha and His Dhamma। ତ ଏଇ ବହିରେ ସେ କହିଦେଇଛନ୍ ଯେ ଆଜି ମୁଇଁ କାଁ ହେଲା ଯେ ବୁଦ୍ଧଙ୍କ ପ୍ରତି ଆକର୍ଷିତ ହେଲି, ଯେନ୍ଟା ମୁଇଁ କହି ମାନେ ପଢ଼ିକରି ଶୁଣେଇ ଦଉଛେ ଯେ ପ୍ରଥମରେ ଆମେ ଜାଣିଛୁ ଯେ ପୃଥିବୀରେ ତାଙ୍କର ବାଗିର ମହାନ ବୁଦ୍ଧିଜୀବୀ ଆଉ କିଏ ନାଇଁନ। ପୃଥିବୀରେ ଯେତେ ଷଷ୍ଠ ମାନେ ଛଅଟା ଯେନ୍ ବିଦ୍ୱାନ ଥିଲେ, ସେ ଭିତରେ ସର୍ବଶ୍ରେଷ୍ଠ ବା ମହାନ ବୁଦ୍ଧିଜୀବୀ ଭାବେ ପୃଥିବୀରେ ଆଖ୍ୟାୟିତ ହେଇଛନ୍ ଆମର ମୁକ୍ତିଦାତା ପରମ ପୂଜ୍ୟ ଡକ୍ଟର ଆମ୍ବେଦକର। ତ ସେଥିର୍ଲାଗି ସେ କହୁଛନ୍ ଯେ ତାଙ୍କର ପ୍ରସ୍ତାବନା, ଆମେ ଆପଣମାନେ ଯେତେ ବି ବହି ନେବେ, ତ କୌଣସି ବହିରେ ଆପଣମାନେ ପ୍ରସ୍ତାବନା ନାଇଁ ପାନ୍। ଆଉ ସେଟା କେବଳ ଗତ ବର୍ଷ ଯେନ୍ ପ୍ରକାଶିତ ହେଇଥିଲା ବହିରେ କେବଳ ପ୍ରସ୍ତାବନା ଦେଇଛେ। ଆଉ ସେ ପ୍ରସ୍ତାବନାରେ ବାବା ସାହେବ ଲେଖୁଛନ୍, "मुझे हमेशा एक सवाल पूछा जाता है कि मैं इतने उच्च स्तर की शिक्षा कैसे प्राप्त कर सका। दूसरा एक और सवाल यह पूछा जाता है कि मेरा झुकाव बौद्ध धर्म की ओर क्यों हुआ। ये सवाल इसलिए पूछे जाते हैं क्योंकि मैं भारत में अछूत समझे जाने वाले समाज में पैदा हुआ था। पहले सवाल का जवाब देने के लिए ये भूमिका एक उपयुक्त स्थान नहीं है, किंतु ये भूमिका दूसरे सवाल का जवाब देने के लिए उपयुक्त स्थान हो सकती है। ମାନେ ତାଙ୍କର ରୋମର ବୁଦ୍ଧିବିଦ୍ୟା ଥିଲା, ଆଉ ସେ 18-18 ଘଣ୍ଟା ସେ ଅକ୍ଳାନ୍ତ ପରିଶ୍ରମ କରି ଅଧ୍ୟୟନରତ ରହୁଥିଲେ। ଆଉ ସେ ହେଉଛନ୍ ଆମର ଲାଗି ପ୍ରେରଣାର ସ୍ରୋତ ବାବା ସାହେବ ଆମ୍ବେଦକର। ତ ସେଇଟା ବହୁତ ବଡ଼ କଥା ହେ, କେନ୍ତା ତ୍ୟାଗ କରିଛନ୍। ଆଉ ବାବା ସାହେବ ଗୁଟେ କଥା କହୁଥିଲେ ଯେ ମୁଇଁ ଗୁଟେ ଶିକ୍ଷିତ ପରିବାରରେ ଜନ୍ମ ନେଲି ବୋଲି ଆଜି ଏତେ ଉଚ୍ଚ ଶିଖରରେ ପହଞ୍ଚି ପାରିଲି। ତ ସେ ବିଷୟ ଆଜି ଆମେ ଜାଣମା, ଆଉ ସେଥିର୍ଲାଗି ବାବା ସାହେବକୁ ନାଇଁ ଜାଣଲେ ବୁଦ୍ଧଙ୍କୁ କେବେ ଆମେ ଜାନି ନାଇଁ ପାରୁ। ଯେ ଆମ୍ବେଦକର ସେ କେବେ ବୁଦ୍ଧିଷ୍ଟ ହେଇ ନାଇଁ ପାରେ। ଆମ୍ବେଦକରବାଦୀ ହେବାର ବହୁତ ଜରୁରୀ ହେ। ତ ସେ ଆମ୍ବେଦକରବାଦକେ ନେବାକେ ଗଲେ, ସେଥିର୍ଲାଗି ବାବା ସାହେବ ଗୁଟେ କଥା କହିଛନ୍, "मेरा जीवन संघर्ष ही मेरा संदेश।" ଆଉ ସେଇ ଯୋଉ ତାଙ୍କର ଜୀବନରେ କେନ୍ତା ସଂଘର୍ଷ କରି କରି ସେ ଆଜି ଶିକ୍ଷା ଜଗତର ସେ ସବୁଠାରୁ ଶିଖରରେ ପହଞ୍ଚିଛନ୍, ଯେନ୍ଟାକି ହିମାଲୟ ଏଭରେଷ୍ଟ, ଜ୍ଞାନର ଏଭରେଷ୍ଟ ଯଦି କେନ୍ଟା କୁହାଯାଇପାରେ, ତ ସେଇ ଜ୍ଞାନର ଏଭରେଷ୍ଟ ପହଞ୍ଚିବା ବ୍ୟକ୍ତି, ମହାନ ବ୍ୟକ୍ତି, ମହାନ ପୁରୁଷ, ଯୁଗ ପ୍ରବର୍ତ୍ତକ ଯଦି କିଏ, ସେଟା ହଉଛନ୍ ବାବା ସାହେବ ଆମ୍ବେଦକର। ଆଉ ବାବା ସାହେବ ସଦାବେଳେ କହୁଥିଲେ, "मैं तुमको धर्म नहीं, धम्म दे रहा हूँ।" ବହୁତ ଲୋକ କହେସନ୍ ଯେ ବାବା ସାହେବ ଇଏ ମାନେ ହିନ୍ଦୁ ଧର୍ମ ତ୍ୟାଗ କରି କରି ବୁଦ୍ଧ ଧର୍ମକେ ଗ୍ରହଣ କଲେ, କିନ୍ତୁ ଆମେ ଦେଖୁ ଯେ ବାବା ସାହେବ କୌଣସି ଜ୍ଞାନ ମାନେ ବୁଦ୍ଧ ଧର୍ମ ତ୍ୟାଗ କରିଛେ ବୋଲି କେଭେ ନାଇଁ କହି। ସେ ସଦାବେଲେ ଆମର କମ୍ୟୁନାଲ ଆୱାର୍ଡ ବା ସାମ୍ପ୍ରଦାୟିକ ନିର୍ଣ୍ଣୟ ଉପରେ ସେ ସଦାବେଲେ ଚିନ୍ତା କରୁଥିଲେ। ଆଉ ସେଥିର୍ଲାଗି ସେ ସଂଘର୍ଷ କରିଛନ୍, ଯେନ୍ଟାକି ଗୋଲଟେବୁଲ ବୈଠକରେ ତାଙ୍କର ଯେନ୍ଟା ଥିଲା ଯେ 1932 17 ଅଗଷ୍ଟରେ ଆମକୁ ସାମ୍ପ୍ରଦାୟିକ ନିର୍ଣ୍ଣୟ ମିଲିଗଲା, ମାନେ untouchable are not Hindu, but it is a separate element. ମାନେ ଆମର ପୂର୍ବପୁରୁଷ ବୌଦ୍ଧ ଥିଲେ, ଆମେ ବୌଦ୍ଧ, ଆମେ ଏ ଦେଶର ନାଗବଂଶୀ। ଆଉ ସଦାବେଳେ ବାବା ସାହେବ ଗୁଟେ କଥା କହିଥିଲେ, it is struggle between Aryan race and Naga race. ଭାରତର ଇତିହାସ ଯଦି ଦେଖମା, ତ ବାବା ସାହେବ କହୁଛନ୍ ଯେ ଇତିହାସ ଯେ ଅଛେ, ଏଟା ବ୍ରାହ୍ମଣବାଦ ଆର୍ ବୌଦ୍ଧ ଧର୍ମର ମଝିରେ ହେଇଥିବା ରକ୍ତାକ୍ତ ସଂଘର୍ଷ ବ୍ୟତୀତ ଆଉ କିଛି ନୁହେଁ। ତ କିନ୍ତୁ ଆଜି ଆମକୁ ଶିକ୍ଷାରେ ବଞ୍ଚିତ କରି ରଖିଥିଲେ, ସେଥିର୍ଲାଗି ଆଜି ଆମକୁ ଇ ଅବହେଳା ବା ଇ ଯେନ୍ ମାନେ ଆମେ ଆଜି ତଲେ ପଡ଼ିଛୁ କି ଜାନି ନାଇଁ ପାରବା, କାରଣ ସେଟା ସେଥିର୍ଲାଗି କହେସନ୍ readers are leader. ଆମେ ଯଦି ଅଧ୍ୟୟନ କର୍ମା, ଜ୍ଞାନ ସମୁଦ୍ରକେ ଯିମା, ପଢ଼ମା ବୋଇଲେ ବହୁତ କିଛି ଜାନିପାରମା। ତ ତାଙ୍କର 2 ନମ୍ବର ସୱାଲ ହଉଛେ, तो इस सवाल का सीधा सा जवाब ये है कि मैं बुद्ध के धम्म को सर्वश्रेष्ठ मानता हूँ। कोई भी अन्य धर्म इसकी तुलना में बैठ नहीं सकता है। यदि विज्ञान को जानने वाले, समझने वाले किसी आधुनिक मानव का कोई धम्म हो सकता है, तो वो बुद्ध का धम्म ही हो सकता है। मुझ में ये अटूट विश्वास 35 वर्ष के सभी धर्म का गंभीर अध्ययन के बाद दृढ़ हुआ है। ମାନେ ତାଙ୍କର ବାଲ୍ୟ କାଳରୁ କୋମଲମତି ବାଳକ ଅବସ୍ଥାରୁ ସେ ବୌଦ୍ଧ ଧର୍ମ ଉପରେ ଆକୃଷ୍ଟ ହେଇଥିଲେ। ଆଉ ସେଥିର୍ଲାଗି ସେ ଚିନ୍ତା କଲେ ଯେ ଇତିର୍ ସାଙ୍ଗେ ଅନ୍ୟ ଧର୍ମର ତୁଳନା କେନ୍ତା କର୍ମା। ବହୁତ କହେସନ୍ ଯେ ବାବା ସାହେବ କି କାଁ ହେଲା ଯେ ଅନ୍ୟ ଧର୍ମକେ ନାଇଁ ନେଲେ। ଆଉ ସେ ଧର୍ମକେ ଜାନବାକେ ହେଲେ ଆମକୁ କାଣା ଦରକାର କି ଧମ୍ମ ଆଉ ଧର୍ମ ଭିତରେ ଡିଫରେନ୍ସ ଦରକାର। ତା ସଦାବେଲେ ବାବା ସାହେବ ଧମ୍ମ, ଧମ୍ମ। ବହୁତ ଲୋକ ଆମକୁ ଭ୍ରମିତ କରେସନ୍। ଆଉ ସେ ଭ୍ରମିତରେ କହେସନ୍, ଆରେ ଧର୍ମ ଯେନ୍ଟା ଧମ୍ମ ଯେନ୍ଟା। ଆର୍ କେନ୍ତା ହେଇଯିବା ଧର୍ମ ଆଉ ଧମ୍ମ ଗୁଟେ ସମାନ? କ ହ୍ରସ୍ୱ ଉ କୁଳ ଆଉ କ ଦୀର୍ଘ ଈ କୂଳ, ଇଟା ତ ସମାନ ନାଇଁ ହେଇପାରେ ନା। କ ହ୍ରସ୍ୱ ଉ କୁଳ ମାନେ ହଉଛେ ବଂଶ, ଆଉ ତାପରେ କ ଦୀର୍ଘ ଈ କୂଳ ମାନେ ନଦୀ। ସେଟା ଧର୍ମ। ତାକେ ବାବା ସାହେବ ବହୁତ ସରଳ, ବହୁତ ମାନେ ଏକଦମ ବାରିକିରେ, ବହୁତ ସୂକ୍ଷ୍ମତାର ସହିତ ତାହାକେ ଆମକୁ ସେ ଏକ୍ସପ୍ଲେନ କରି, ସେଟା ବାହାର କରି ବତେଇଛନ୍ ଯେ ଧର୍ମ ଆଉ ଧମ୍ମ। ଆଜି ଯଦି ଭାବି ଦେଖୁନ୍, ଧର୍ମ ପରିବର୍ତ୍ତନ କରୁଛେ ବୋଇଲେ ଭାବି, ଆମେ ଯେତେବେଲେ ଛୋଟ ଅବସ୍ଥାରେ ଜନ୍ମ ହେସୁଁ, ଜନ୍ମ ହେଲା ପରେ ଆମେ ତ ଅ ଆ କିଛି ଜାନି ନାଇଁ ଥାଉ, କିନ୍ତୁ ଯେତେବେଲେ ସ୍କୁଲକେ ଯାଏସୁଁ, ତ ଆମର୍ ପାଠ ପଢ଼ା ଆରମ୍ଭ ହେଇଯାଏସି। ତ ପାଠ ପଢ଼ା ଯେତେବେଲେ ଆରମ୍ଭ ହେଇଛେ, ତାହେଲେ ଆମେ କାଣା ଧର୍ମ ପରିବର୍ତ୍ତନ କରୁଛୁ? କେତେବେଲେ ଧର୍ମ ପରିବର୍ତ୍ତନ ନାଇଁ। ଆମର୍ ସୁଯୋଗ ସେ ସମୟରେ ଆମକୁ ଗୁଟେ ମାନେ ଶିକ୍ଷା ପ୍ରାପ୍ତ କରବାର୍ ଲାଗି, ଗୁଟେ ଶିଖରକେ ଯିବାର୍ ଲାଗି ଆମ ମା ବାପା ସବୁବେଳେ ଚେଷ୍ଟା କରସନ୍ ଯେ ନାଇଁ, ମୋର୍ ଛୁଆକେ ମୁଇଁ ପାଠ ପଢ଼ାମି। ଗୁଟେ କଥା କହେସନ୍ ଯେ ଗାଁ ଗହଲ ମାନକେ ଆମର୍ ଯେ ଦେଖ ରେ ବାବୁ, ଆମେ ତତେ ଆମେ ଯାଇକରି ଯେ ଏତେ ଉପରକେ ଦେଖବାକେ ଚାହୁଁଛୁ, ଆମେ ତ ଗାଏ ଭଏଁସ ଚରଉଛୁ, ତୁଇ ଯା ଯେ ମୁନୁଷ୍‌କେ ଚରାବୁ। ତ ମୁନୁଷ୍‌କେ ଚରାବାର ଅର୍ଥ କାଣା? ଯେ ଏତେ ଜ୍ଞାନ ପ୍ରାପ୍ତ କର ଯେ ଯେନ୍ ଜ୍ଞାନ ପ୍ରାପ୍ତ ଦ୍ୱାରା ଆମକୁ ସେ ଶିକ୍ଷା ଦେଇକରି ଇ ଆମର ସମାଜକେ, ଆମର ଗାଁକେ ତୁଇ ମଙ୍ଗଳ କରିପାରବୁ। ଇଟା ହଉଛେ। ତ ଇ ପ୍ରକାର ଦେଖବାକେ ଗଲେ ତ ବାବା ସାହେବ କେତେବେଲେ ବି ସେ ଆମକୁ ଅନ୍ଧାର ଭିତରେ ନାଇଁ ରଖି, ଆଉ କୌଣସି ନାଇଁ ରଖିବାରୁ ପୁରା ଏକ୍ସପ୍ଲେନ୍ କରି କରି ସେ ବୁଝେଇଛନ୍ ଯେ ଧମ୍ମରେ ପ୍ରାର୍ଥନା ନୁହେଁ, ଆଚରଣ। ମାନେ ପ୍ରାର୍ଥନା ଉପରେ ବୁଦ୍ଧଙ୍କର ମତ ଅଛି ଯେ ପ୍ରାର୍ଥନାର ଅର୍ଥ ହଉଛେ କାଣା? ଯେ ଭିକ୍ ମାଗବାଟା। କଛନ୍ ହେ ଗୁଟେ ପଥର, ଗୁଟେ ନିର୍ଜୀବ ପଦାର୍ଥ ଉପରେ ଈଶ୍ୱର ସତ୍ତା ଅନୁଭବ କରବେ ଆର୍ କହବେ କି ହେ ଭଗବାନ, ତୁଇ ମତେ ଦେ ଦେ। ଯେନ୍ତା କି ଲେଖା ହେଇଛେ, ଭାଗବତରେ ଲେଖା ହେଇଛେ, ଓଁ ନମୋ ନାରାୟଣ ନରୋତ୍ତମ ଦେବୀଂ ସରସ୍ୱତୀ ବ୍ୟାସ ତତୋ ଜୟମୁଦୀରୟେତ୍। ମୂକଂ କରୋତି ବାଚାଳଂ ପଙ୍ଗୁଂ ଲଙ୍ଘୟତେ ଗିରିଂ ଯତ୍ କୃପା ତମହଂ ବନ୍ଦେ ପରମାନନ୍ଦ ମାଧବମ୍। ତାର ଅର୍ଥ ହଉଛେ କି ମୂକଂ କରୋତି ବାଚାଳଂ, ମାନେ ଆପଣଙ୍କର ଦୟା ହେଲେ କୁନ୍ଦା ଲୋକ ବି ପୁରା ଏକଦମ ପୁରା ଜୋର, ବହୁତ ଗପି ହେଇଯିବା, ଏକଦମ ସମସ୍ତଙ୍କର ସାମନାରେ ଚିଲ୍ଲେଇକରି ଭାଷଣ ଦେଇ ପାରବା। ଆର୍ ଆପଣଙ୍କର ଦୟା ହେଲେ ଗୋଟେ ଲେଙ୍ଗଡ଼ା ଗୋଟେ ବି ହିମାଲୟ ପର୍ବତକେ ଯାଇ ପାରବା। ତ ଏଇ ପ୍ରକାର କେବେ ସମ୍ଭବ ହେଇଛି କେଁ? କେବେ ନାଇଁ ହେଇପାରେ। ତ ସେଥିର୍ଲାଗି ବୁଦ୍ଧ ତାର ଆନ୍ସର କହୁଛନ୍, ଯଦି ତମେ ଯଦି ନଦୀର ସେ ଖଣିକେ କହବ, ଏ ନଦୀ ଖଣି, ତୁଇ ଇନକେ ପଲେଇ ଆ, ଆର୍ ପ୍ରାର୍ଥନା କର, ତୁଇ ମନକେ ପଲେଇ ଆ, କିମ୍ବା ସେଟା ଇନୁ ଥାଇକରି କହବେ ଯେ ମାନେ ନଦୀ ବଢ଼ିଛେ କି ନଦୀ ବହୁତ ପ୍ରଖର ସ୍ରୋତ ଅଛେ, ମୁଇଁ ଆର ପାର୍କେ ଯିବାର ଅଛେ, ଆଉ ପ୍ରାର୍ଥନା କରବେ, ମୁଇଁ ଆର ପାର୍କେ ମୁଇଁ ଉଡ଼ି କରି ପଲାମି, କେବେ ସମ୍ଭବ ହେଇପାରେ? ତ ପ୍ରାର୍ଥନାଟା, ଏଇ ଜିନିଷଟା କେବେ ବି ସମ୍ଭବ ଆଜ ତକ୍ କିଏ ପ୍ରମାଣିତ ବି ନାଇଁ କରିପାରନ୍ ଯେ ପ୍ରାର୍ଥନାରେ କାଣା ହେଇପାରିଛେ। ଆଉ ସମସ୍ତେ ପ୍ରାର୍ଥନା କରୁଥିଲେ। ତ ସେ ହେତୁ ଆଜି ଆମେ ଯେନ୍ ତ୍ରିକୋଣ ପାବନ ପୂର୍ଣ୍ଣିମା, ତ ଗୁଟେ ଆମର ଭାରତରେ ନାଇଁ କସନ୍, हजारों साल नरगिस अपनी बेनूर पे रोती है, बड़ी मुश्किल से होती है चमन में दीदावर पैदा। ବୋଇଲେ ମାନେ ବୁଦ୍ଧଙ୍କର ପୂର୍ବରୁ ଆମର ଗ୍ରନ୍ଥ ମାନକେ ସବୁ ଅଛେ, ବୁଦ୍ଧଙ୍କର ପୂର୍ବରୁ ବି ଆମର ବୁଦ୍ଧ ମାନେ ଥିଲେ। ଯେହେତୁ ଆମର ଶ୍ରମଣ ସଂସ୍କୃତି ଥିଲା, ମହେଞ୍ଜୋଦାର ହରପ୍ପା ସଭ୍ୟତା, ଗୋଟେ ସମୃଦ୍ଧିଶାଳୀ ସଭ୍ୟତା ଥିଲା, କିନ୍ତୁ ସେଇ ଗୋଟେ ରାଜକୁମାର, ନଗରର ରାଜକୁମାର କେନ୍କେ ଯାଇଛନ୍ ସେ ପରୀକ୍ଷଣ କରବାର୍ ଲାଗି, ଯେନ୍ ଜାଗାରେ ସେମାନେ ଜଙ୍ଗଲରେ ଲୁଚି ଲୁଚି କରି ରହିଛନ୍, ସେ ଜାଗାକେ ଦେଖିଛନ୍, କାଲେ ଇମାନଙ୍କର ବିଶ୍ୱାସ ଆମର ନାଗରିକ ଜୀବନକେ ଅସ୍ତବ୍ୟସ୍ତ ନାଇଁ କରିଦଉ ବୋଲି। ଆଉ ସେଥିର୍ଲାଗି ତାଙ୍କର ଆରମ୍ଭ ହେଇଛେ, ତାଙ୍କର ଯାତ୍ରା ଆରମ୍ଭ ହେଇଛେ। ବାଲ୍ୟକାଳରୁ ସେ ଯେହେତୁ ମାନେ କପିଲବାସ୍ତୁରେ ଜନ୍ମଗ୍ରହଣ କରିଥିଲେ, କପିଲବାସ୍ତୁ ବୋଇଲେ ଆମେ ଜାଣିଛୁ ଯେ ଗୋଟେ କପିଲ ମୁନି ବୋଲି ଥିଲେ। ମୁନି ଆଉ ଋଷି ଭିତରେ ବହୁତ ଡିଫରେନ୍ସ ହଉଛି। କାଣା ଡିଫରେନ୍ସ ଥାଏ, ଇନୁ ଆମେ ଜାଣିପାରମା। ଋଷି ମାନେ ହଉଛି କିଏ? ଯିଏ ଋଚା ଉଚ୍ଚାରଣ କରସି। ଆଉ ଇ କଲଚରଟା ଆସିଛେ ବିଦେଶ, ୟୁରେସିଆନ ବା ୟୁରେସିଆନ ଆମେ କାହାକେ କହମା କି ୟୁରେସିଆନ ବୋଇଲେ ମାନେ ୟୁରେସିଆ, ମାନେ ଗୁଟେ କହେସନ୍ ୟୁରୋପ ଆଉ ଏସିଆକେ ମିଶେଇ କରି ଯେନ୍ ଗୁଟେ ଦେଶ ମହାଦେଶ ଅଛେ, ଗୁଟେ ମହାଦେଶ ଏସିଆ ମହାଦେଶ ଭିତରେ ସେ ଦେଶ ଆସୁଛେ, ଆଉ ୟୁରୋପର ମହାଦେଶ ଭିତରେ ସେ ଦେଶ ଆସୁଛେ, ସେଟାକେ ଆମେ ୟୁରେସିଆ ବୋଲି କହେସୁଁ। ଯେନ୍ତା ରୁଷ ହଉଛେ ୟୁରେସିଆ, ରୁଷର ସେ ଯେନ୍ତା ମେକ୍ସିକୋ ଆମେ କହମା କି ଇଟା ହଉଛେ ରୁଷର ଆମର ଯେନ୍ତା ରାଜଧାନୀ ଆଉ ତାସକେଣ୍ଟ, ଇଟା ମାନେ ଦେଖଲା ବେଲେ ଗୁଟେ ଅଧା ୟୁରୋପରେ ଅଛେ, ଅଧା ଏସିଆରେ। ତ ସେନ୍ତା ମାନେ ଯଦି ତାଙ୍କର DNA test କରାଗଲା, ସେ ୟୁରେସିଆ ଯେନ୍ ଋଷି କୁହାହଉଛେ ବା ଯାହାକେ ବ୍ରାହ୍ମଣ ବୋଲି କୁହାହଉଛେ। ତ ସେମାନେ ବ୍ରାହ୍ମଣର ଅର୍ଥ ହଉଛେ ଯେ ବ୍ରହ୍ମ ଇତି ଜାନାତି ସେ ବ୍ରାହ୍ମଣ, ମାନେ ଭଗବାନର ଭୂତକେ ଜଣେ ଜାଣିଛେ, ଆଉ ସେ ତାକେ ବ୍ରାହ୍ମଣ ବୋଲି କହେସନ୍। ତ ସେ ବ୍ରାହ୍ମଣ ଭଗବାନର ଭୂତକେ ଜାଣିଛେ, ଇ ତଥ୍ୟକେ ସେମାନେ ନେଇକରି ଯେତେବେଳେ ଆରମ୍ଭ କରିଛନ୍, ଆଉ ସେ ଅନ୍ଧବିଶ୍ୱାସ କିଛି ଲୋକ ଯିବାକେ ଯାଇଛନ୍, ଆଉ ସମାଜର ଜୀବନ ଅସ୍ତବ୍ୟସ୍ତ ଜୀବନ ହେଇଯାଇଛେ, ଆଉ ସମାଜ ଆଉ ସମାଜ ବାଗି ନାଇଁ ରହି। ଏ ସମୟରେ ସିଦ୍ଧାର୍ଥ କୁମାର, ଯେ ଆମର ନାଗବଂଶୀ, ଆଉ ସେ ସମୟରେ ଜାତି ଫାତି ବଲବାର ଜିନିଷ କିଛି ନାଇଁ। ଆଉ ଜାତି କାଣା ଥିଲା? ଆମେ ଯେନ୍ କ୍ଷତ୍ରିୟ ଯେନ୍ କହୁଛନ୍, କ୍ଷତ୍ରିୟର ଅର୍ଥ ହଉଛେ ମାନେ କ୍ଷେତୀୟ, କ୍ଷେତ ଜମିନ ବାଡ଼ି ଯାହା ଥିଲା ଇ ଦେଶର, ଇ କ୍ଷେତର ବା ଇ ଜମିର ମାଲିକ ଯିଏ, ତାକେ କ୍ଷତ୍ରିୟ ବୋଲି। ଆଉ ସେଥିର୍ଲାଗି ବାବା ସାହେବ ସଦାବେଳେ କହୁଛନ୍ ଯେ ଇଟା ବ୍ରାହ୍ମଣ ଆଉ କ୍ଷତ୍ରିୟର ସଂଘର୍ଷ। ବ୍ରାହ୍ମଣ ବୋଇଲେ କିଛି ଅନ୍ଧବିଶ୍ୱାସୀ ଲୋକ, ତାଙ୍କର ବିଚାରକେ ଇ ଜାଗାରେ ଲଦବାର ଥୁବବାର ଲାଗି ସେ ଚାହିଁଛନ୍। ଆଉ ସେମାନେ ନିଜକୁ କହୁଛନ୍ ଭଗବାନର ଭୂତ। ସେନ ଗୋଟେ ଚ୍ୟାଲେଞ୍ଜ ଗୋଟେ ହେଇଯାଇଛି। ଆଉ ସେ ଚ୍ୟାଲେଞ୍ଜର ସାମ୍ନା କରବାର ଲାଗି ବୁଦ୍ଧଙ୍କର ଆଗମନ ହେଇଛେ। ଆଉ ସେ କାରଣ ଲାଗି ଯେ ବୁଦ୍ଧଙ୍କୁ ତଥାଗତ ବୋଲି, ମାନେ ବୋଧ ମୁଇଁ ଜବ୍ ତକ୍ ଖୁଜି କରି ନାଇଁ ପାଇମି, ଜବ୍ ତକ୍ ଖୁଜି କରି ନାଇଁ ପାଇମି, ତବ୍ ତକ୍ ମୁଇଁ ଉପନୀତ ପୁରା ଯିମି, ଚ୍ୟାଲେଞ୍ଜ କରି କରି ଯିମି। ଆଉ ଚ୍ୟାଲେଞ୍ଜିଂ ମୁଡ୍‌ରେ ସେ ବାହାରିଛନ୍। ଆଉ ସେଥିଲାଗି ଆମର ଗୁଟେ ଆପଣ ଜାଣିଥିବେ ଯେ କବିତା ମାନେ ଆମର ଅଛେ, ବହୁତ କବିତାରେ ବହୁତ କଥା ଲେଖା ହେଇଛେ। ଆଉ ସେ କବିତା ଭିତରେ ବି ଆମେ ଜାଣିଛୁ, ମାନେ ସେ କାହୁଁ କରିବ ଜାତିର ଉନ୍ନତି, ସ୍ୱାର୍ଥେ ଯାର ବ୍ୟସ୍ତ ମନ, ଆଉ ଶାଗୁଣା ବିଲୁଆ ଚିକିତ୍ସକ ହେଲେ ସବକି ପାଇବ ପ୍ରାଣ। ସେମାନେ ଯଦି ଆସିକରି କହବେ ଯେ ସମାଜରେ କିଛି ନାଇଁ, ଜଗନ୍ମିଥ୍ୟା ଜାତି ସତ୍ୟମ୍, ବୋଇଲେ ଇ ଯେ ପ୍ରଚାର ଯେତେବେଲେ ହେଇଛେ, ଆଉ କିଛି ଲୋକ୍ ଗ୍ରହଣ କରବାକେ ଚାଲିଛନ୍, ଆଉ ସମାଜରେ ବି ମଧ୍ୟ ଅତ୍ୟାଚାର ବଢ଼ି ଚାଲିଛେ, ଶୋଷଣ ବଢ଼ି ଚାଲିଛେ। ଇ ଜିନିଷକେ ଗୁଟେ ଆମର୍ ମୂଲ ନିବାସୀ, ଆଉ ଯେହେତୁ ନାଗବଂଶୀ ଆଉ ଶାକ୍ୟବଂଶୀ ସିଂହ, ସେ କେନ୍ତା କରି ଗ୍ରହଣ କରିପାରବେ? ସେଥିଲାଗି ଯେନ୍ତା କି ବଡ଼ପଣରେ ରାଧାନାଥ ରାୟ ସେ ଲେଖି ଦେଇଛନ୍, ମନେ ନାହିଁ ତୁମ୍ଭେ କାହାର ସନ୍ତାନ, କେଶରୀ ଅରସେ ତୁମେ ସିନା ଶ୍ୱାନ, ପୂର୍ବ ପୁରୁଷର ପ୍ରତିଷ୍ଠା ବିଶାଳ, ବିକି ଭାଙ୍ଗି ଖାଉଥିବ କେତେ କାଳ। ସେ ପ୍ରତିଷ୍ଠା ନିଜେ ତିଳେ ନ ବଢ଼ାଇ, କରୁଥିବ ଆଉ କେତେ ତା ବଢ଼ାଇ। ମାନେ କେଶରୀ ମାନେ ଅର୍ଥ ହଉଛେ ସିଂହ। ତମେ ସିଂହର ବଂଶଧର, ତମେ ସେ ଶାକ୍ୟ ସିଂହର ବଂଶଧର, ସେ ନର ସିଂହ ବୋଲେ ନର ସିଂହର ବଂଶଧର, ଯେ ଇ ଭାରତ ବର୍ଷରେ ବ୍ରାହ୍ମଣବାଦକେ ହରେଇ ଦେଇଥିଲେ, ପରାଜିତ କରିଦେଇଥିଲେ। ତ ସେ କେତେବେଲେ ବି କାହାର ବିରୋଧରେ ବି ତଥାଗତ ବୁଦ୍ଧ ନାଇଁ ଥାଏ। जंगल में एक शेर काफी, ମାନେ ସେ ସମୟରେ ଏକଲା ବାହାରି ପଡ଼ଲେ ଆଉ ଯୁଦ୍ଧ କରବାର୍ ଲାଗି ସେ ବାହାରିଛନ୍। ଆଉ ସେଥିର୍ ଲାଗି ସେ କହୁଛନ୍ ପୂର୍ବପୁରୁଷ ବିଷୟ ନେଇକରି, ଯେନ୍ଟା ରାଧାନାଥ ରାୟ କହୁଛନ୍, ତୁମ୍ଭ ପିତୃଗଣ ପରମ ଉଦାର, ରାଜ୍ୟ ମଣୁଥିଲେ ଏକ ପରିବାର। ସେଟା ଜାତି ଫାତି କିଛି ନାଇଁ ଥାଏ। ତ ଥିଲା କାଣା ସେ ସମୟରେ? ସେ ସମୟରେ ଥିଲା ଗୋଟେ କବିଲା ବା ସମୁଦାୟ, ଗୋଟେ ସମୁଦାୟ ରହୁଥିଲେ। ସେ ଭିତରେ ଯେନ୍ତା ଆମେ ଓଡ଼ିଶାରେ ରହୁଛୁ, ଆମର ଏଇଟା ଥିଲା ଓଡ୍ର ରାଷ୍ଟ୍ର। ତ ସେ ଆମେ ଓଡ୍ର ଜନଜାତିର ଥିଲୁ ବା ଇନର ମୂଲ ନିବାସୀ। ଜନଜାତି ଅର୍ଥ ହଉଛେ ଟ୍ରାଇବ୍, ମୂଲ ନିବାସୀ। ତ ସେନ୍ତା ଶାକ୍ୟ ଜନଜାତି, କପିଲବାସ୍ତୁର ଶାକ୍ୟ ଜନଜାତିରେ ସିଦ୍ଧାର୍ଥ ଗୌତମ ଜନ୍ମଗ୍ରହଣ କରିଥିଲେ। ତ ସେନ୍ତା ଯେନ୍ତା ଆମେ ଆମର ମୁକ୍ତିଦାତା ପରମ ପୂଜ୍ୟ ବାବା ସାହେବ ଆମ୍ବେଦକର କେନ୍ ଜାଗାରେ ଜନ୍ମ ହେଇଥିଲେ? ସେ ମହାରାଷ୍ଟ୍ର ଯେନ୍ଟା କୁହାଯାଏ, ମହାର ମାନଙ୍କର ରାଷ୍ଟ୍ର, ସେ ମଧ୍ୟପ୍ରଦେଶ ଜନ୍ମ ହେଇଛନ୍, ପରିବାରଟା ହଉଛେ ମହାରାଷ୍ଟ୍ର, ମାନେ ମହାର, ମାନେ ଆରବର ନଦୀ କୂଳରେ ଥିବା ବୀର ପରାକ୍ରମୀ ଶୂରବୀର ସମାଜରେ ଜନ୍ମ ହେଇଥିଲେ ବାବା ସାହେବ ଆମ୍ବେଦକର। ଆଉ ସେ ଅଗ୍ରଧାଡ଼ିର ଜଣେ ଯୋଦ୍ଧା ଥିଲେ, ପରମ ଦେଶଭକ୍ତ ଥିଲେ। ଆଉ ତାଙ୍କୁ ତାମାନେ ସେ ଚ୍ୟାଲେଞ୍ଜିଂ ମୁଡ୍‌ରେ ରହିଯାଉଥିଲେ। ମାନେ ସେ ଆମେ ଇତିହାସକେ ଦେଖମା ଯେ 1818 ଯୁଦ୍ଧରେ ଆମେ ତାଙ୍କର ସର୍ଜନ ପରାକାଷ୍ଠା ଆମକୁ ମିଲି ଯାଉଛେ। 1818ରେ ମାନେ ମାତ୍ର 500 ମହାର ସୈନିକ 30,000 ସୈନିକ ସାଙ୍ଗେ ମୁକାବିଲା କରବାକେ ଗଲେ ବୋଲେ 2000 ଡରେ ପଲେଇ ଗଲେ। ଆଉ ସେଇ ଭିତରୁ ଯେନ୍ 28,000 ପେଶବା ବା ପାଖଣ୍ଡି ବ୍ରାହ୍ମଣ ମାନଙ୍କର ସେ ସେନାକେ ତସ୍ତ ବ୍ୟସ୍ତ କରିଦେଲେ, ଗାଜର ମୁଲି ବାଗିରେ କାଟି ଦେଇଗଲେ। ସେ ସାହସଟା ଆମର ପାଖେ ଅଛେ। ତ ସେଥିଲାଗି ପଛଘୁଞ୍ଚା ନାହିଁ ବୀରର ଜାତକେ, ନ ମରେ ସେ କେବେ ପରାଣ ଆତଙ୍କେ। ସେଥିଲାଗି ଆମର ପୂର୍ବପୁରୁଷ ମାନେ କେଭେ ବି ଭୟଭୀତ ନାଇଁ ହେ। ଆଉ ସେଥିର୍ଲାଗି ଯେନ୍ ଆମର ବାହାରସନ୍ ଭନ୍ତେ ଭିକ୍ଷୁ, ଭିକ୍ଷୁ ସଂଘ, ତ ତାଙ୍କୁ କୁହାଯାଏସି କି ଭୟର ଅନ୍ତ, ମାନେ ତମେ ଡରିଯିବ ବୋଲେ ଇ ପରା ମହାନ ବିଚାରକେ ତମେ କେବେ ବି ତମେ ପ୍ରଚାର ପ୍ରସାର କରି ନାଇଁ ପାର। ତ ଇ ବିଷୟ ନେଇକରି ଯେତେବେଲେ ସିଦ୍ଧାର୍ଥ ଗୌତମ ଛୋଟବେଲୁ ଭାବିଛନ୍ ଯେ ସମାଜରେ ଆଜି କାଣା ହଉଛେ, ଆଉ ଯେତେବେଲେ ଗୁଟେ ବୋଧି ବୃକ୍ଷ ତଲେ ବସୁଛନ୍, ବସଲା ପରେ ଆମେ ଜାଣିଥିମା ଯେ ମାନେ ତାଙ୍କର ଯେନ୍ଟା କି ନନା ପୁଅ ଭାଇ ଦେବଦତ୍ତ, ସେ ଯେତେବେଲେ ଗୁଟେ ନିରୀହ ପକ୍ଷୀକେ ଯେତେବେଲେ ସେ ଶରବିଦ୍ଧ କରି କରି ଛାଡ଼ି ଦେଇଛେ, ଆଉ ଠିକ୍ ଗୁଟେ ବୃକ୍ଷ ତଲେ ବସିଛନ୍ ସିଦ୍ଧାର୍ଥ କୁମାର, ଆଉ ସେ ସିଦ୍ଧାର୍ଥ କୁମାର ଯେତେବେଲେ ସେ ପକ୍ଷୀଟା ପଡ଼ିଛେ, ସେ ଦେଖିଛନ୍ ତାଙ୍କର ଭିତରେ ଅପାର କରୁଣା ଦେଖାଦେଇଛେ କି ଗୁଟେ ପକ୍ଷୀ ପ୍ରତି ବୋଇଲେ ସେ ଜାଗାରେ ସେ ଶରକେ ବାହାର କରିଛନ୍, ସେ ଜାଗାରେ ତାଙ୍କୁ ମାନେ ଯାହା ଉପଶମ କରବାର କଥା ବିଶଲ୍ୟକରଣୀ କି ହଳଦୀ ସବୁ ଦେଇକରି ତାକେ ଠିକ୍ କରିଦେଇଛନ୍। କିନ୍ତୁ ସେ ଜାଗାରେ ସେ କାଁ କରିଛନ୍ କି ପରୀକ୍ଷା ହେଇଛେ ଯେ ମଣିଷର ବ୍ୟବହାର କେନ୍ତା ହେବାର କଥା। ତ ସେ ସମୟରେ ଦେବଦତ୍ତ ଆସିକରି କହୁଛେ ଯେ ନାଇଁ, ଏ ହଂସଟା ମୋର ଆଏ। ସିଦ୍ଧାର୍ଥ ଗୌତମ କହୁଛନ୍ ଯେ ମାନେ ମୃତ୍ୟୁକେ ତାମାନେ ମୃତ୍ୟୁର ଯେ ହେଇଛେ, ଯେ ମୃତ୍ୟୁ ଦେବାକେ ଯାଉଛେ ଗୁଟେକେ, ସେ ମାଲିକ ହେବାର କଥା କି ଜୀବଦାନ ଦେବା ଲାଗି କି? ତାପରେ ବିଚାର ହେଇଛେ। ବିଚାର ହେଲା ପରେ କାଣା ହେଇଛେ, ରାଜସଭାରେ ସମସ୍ତେ ନିର୍ଣ୍ଣୟ କରିଛନ୍ ଯେ ହଂସ ଯାହାର ପାଖକେ ଯିବା, ତାରଟା ହେଇପାରବା। ସେଟା ଦେବଦତ୍ତ କର୍କଶ ସ୍ୱରରେ ସେ ହଂସକେ ଯେତେବେଲେ ଡାକଲା ବେଲେ ହଂସ ଡରି ଯାଇଛେ, କିନ୍ତୁ ସେ କୋମଳ କଣ୍ଠରେ ପୁରା ତାଙ୍କର ମାନେ ଏକଦମ ମଧୁର ବା ତାଙ୍କ ବ୍ୟବହାରିକ ଗୁଣରେ ଆଉ ତାଙ୍କର ମାନେ ସ୍ନେହପୂର୍ଣ୍ଣ ବ୍ୟବହାରରେ ଯେତେବେଲେ ହଂସକେ ଡାକିଛନ୍, ହଂସ ତାଙ୍କୁ ନିଜର ବଲି କରିନେଇଛେ। ଆର୍ ସେ ଜାଗାରେ ଧୀରେ ଧୀରେ ସେ ପଲେଇ ଆସିଛେ। ଆଉ ସେନ ଆସି ସାରିଲା ପରେ ସେ ଯାଇକରି ସେ ମାନେ ସମସ୍ତେ ଡିକ୍ଲେୟାର କରିଛନ୍, ଯେ ଘୋଷଣା କରିଦେଇଛନ୍ ଯେ ହଂସଟା ହଉଛେ ସିଦ୍ଧାର୍ଥ କୁମାରଙ୍କର, ହଂସଟା ହଉଛେ ରାଜକୁମାରଙ୍କର, ଆଉ ଇ ହଂସଟା ତାଙ୍କରି ହେଇପାରିଲା। ସେନୁ ନିର୍ଣ୍ଣୟ ହେଇଛେ ଯେ ପୃଥିବୀରେ ସ୍ନେହ, ମମତା, ପ୍ରେମ, କରୁଣା ଏତେ ଆବଶ୍ୟକତା ଅଛି ଯେ ମାନେ ଆମେ ଯାଇକରି ଗୁଟେ ଦେଶ ନିର୍ମାଣ କର୍ମା, ମାନେ ମଣିଷ ମଣିଷ ଦେଶ ନିର୍ମାଣ କର୍ମା। ଇ ବିଷୟ ନେଇକରି ସେ ପ୍ରମାଣ ସେ ବାଲ୍ୟକାଳରୁ ତାଙ୍କର ଅଭ୍ୟାସରୁ ବହୁତ କିଛି ମିଳିଛେ। ତ ସେନୁ ସେ ଯଥା ସମୟରେ ସେ ବାହା ବି ହେଇଛନ୍। ଆଉ ଆମର ବହୁତ ମାନେ ବର୍ତ୍ତମାନ ଆମ ଓଡ଼ିଶା ଯାହା ହଉ ମାନେ ଧମ୍ମରେ ବହୁତ ଆଗକେ ବି ଯାଇ ବସଲାନ। ଆମେ ରାଷ୍ଟ୍ରୀୟ ବୌଦ୍ଧ ମହାସଭାର ଯେନ୍ କାର୍ଯ୍ୟକ୍ରମ ହେସି ଦେଖୁଛୁ ଯେ ସାରା ଅଲ୍ ଇଣ୍ଡିଆରେ 37ଟା ଷ୍ଟେଟ୍ରୁ ଆଜି ଓଡ଼ିଶାରେ ଥାର୍ଡ ପୋଜିସନରେ ରହୁଛେ, ଅର୍ଥ ରୁଚି ହେଇପାରୁଛେ। ଆଜି ବି ବୁଦ୍ଧ ପୂର୍ଣ୍ଣିମା ଉପଲକ୍ଷେ ଯେନ୍ ଦାନ ଦେଲେ, ଦାନରୁ ଆଜି ଓଡ଼ିଶାରେ ବଢ଼ି ଚଢ଼ି କରି ଦେଲେ। ବହୁତ ବଡ଼ କଥା କି ଆଜି ଓଡ଼ିଶାରେ ବି ଆଜି ବାବା ସାହେବଙ୍କର ବିଚାରଧାରା, ବୁଦ୍ଧଙ୍କର ବିଚାରଧାରା ଫଳୀଭୂତ ହେବାକେ ଯାଉଛି। ଆଉ ଆଜି ସେ ମାନେ ଅନ୍ଧାର ନାଇଁ। ତ ସେ ହେତୁ ବୁଦ୍ଧ ଶବ୍ଦ, ବୁଦ୍ଧ ଆମର ଟପିକ୍ ହଉଛେ ବୁଦ୍ଧ ଏଣ୍ଡ ଧମ୍ମ। ତ ବୁଦ୍ଧ କାଏ କହେସନ୍, ଧମ୍ମ କାଏ କହେସନ୍? ତ ଆମେ ଯଦି ଇ ବିଷୟ ନେମା, ତ ଆଜି ଆମେ ଯେନ୍ ପାଲି ଭାଷା ଯେନ୍ ଆମେ କହୁଛୁ, ତାର ଅର୍ଥ ବି ଆମକୁ ଜାନବାର ଅଛି। ତାପରେ ଧମ୍ମ ବିଷୟ ଆମେ ଜାନମା। ତ ଏଇଟା ଗୁଟେ ଯେନ୍ତା ମାନେ ମୁସଲିମ ମାନଙ୍କର ରସି କାଣା କି ଆରବୀ ଭାଷା ଯେନ୍ତା କୋରାନ ଶରୀଫ ରସି, ଖ୍ରୀଷ୍ଟିଆନ ମାନଙ୍କର ରସିକେ ମାନେ ହୋଲି ବାଇବେଲ। ତ ସେ ପ୍ରକାର ଆମର ବହୁଜନ ସମାଜ ଲାଗି ବାବା ସାହେବ ଆମକୁ ଦ ବୁଦ୍ଧ ଆଣ୍ଡ ଧମ୍ମ ବହିଟା ଦେଇଛନ୍। ଏଇଟା ପ୍ରତ୍ୟେକ ଘରେ ରହବାର କଥା, ଯାହାଦ୍ୱାରା ଇ ବହିଟା ସାଣ ବହି ନାଇଁ, ଯେନ୍ତା କି ବାବା ସାହେବଙ୍କର ମାନେ ଯେନ୍ ବହି ଶାସନ ଖସଡ଼ା ବା ସମ୍ବିଧାନ, ସମବିଧାନ ସମ୍ବିଧାନ, ସେଟା ହଉଛେ ଆମର ରାଷ୍ଟ୍ରୀୟ ଗ୍ରନ୍ଥ। ଦ ବୁଦ୍ଧ ଆଣ୍ଡ ଧମ୍ମ ହଉଛେ ଅନ୍ତରାଷ୍ଟ୍ରୀୟ ଗ୍ରନ୍ଥ। ମାନେ ସାରା ମାନବ କି ବିଶ୍ୱର ମାନବର ନେତୃତ୍ୱ କରବାର ଯଦି ଅଧିକାରୀ କିଏ ହେଇପାରୁଛେ, ତ ଯେ ବୁଦ୍ଧଙ୍କର କ୍ରାନ୍ତିକେ ଜାଣିଥିବା ବ୍ୟକ୍ତି ସେ ହିଁ ହେଇପାରବା। ତ ସବୁଠାରୁ ବଡ଼ କଥା ଯେ ଆମେ ସେ ବୁଦ୍ଧ ଭୂମିରେ ଜନ୍ମ ନେଇଛୁ। ବୁଦ୍ଧ ଭୂମିରେ ଆମେ ଜନ୍ମ ନେଇଛୁ, ଆଉ ଆମର ପରମ କର୍ତ୍ତବ୍ୟ ଯେ ଆମେ ନିଜେ ଠିକ୍ ହେଇକରି ଆମେ ଅନ୍ୟକୁ ଠିକ୍ କରବାର। ତ ଇ ଯେ ବାବା ସାହେବଙ୍କର ଜୀବନରେ ବୁଦ୍ଧଙ୍କର ପ୍ରଭାବ ପଡ଼ିଛେ କେନ୍ତା କରି, ଯେ ପ୍ରଭାବଟା ସେ ତାଙ୍କର ପ୍ରସ୍ତାବନା ଲେଖିଛନ୍। ଯେତେବେଳେ ଷ୍ଟାଣ୍ଡାର୍ଡ 4 ପଢ଼ୁଥିଲେ, ମାନେ ଆମେ ଆପଣମାନେ ତ ବୁଦ୍ଧ ଆଣ୍ଡ ଧମ୍ମ ବହି ଯଦି ପଢ଼ବେ, ସେ ଜାଣିପାରବେ। ଷ୍ଟାଣ୍ଡାର୍ଡ 4ରେ ସେ ଯେତେବେଲେ କାଁ କରିଛନ୍, ତାଙ୍କର ଅଧ୍ୟୟନ, ତାଙ୍କର ଇଂଲିଶ ନୋଇଂ ପାୱାର ଦେଖିକରି କେ ଏସ୍ କଲଛୁର ଗୁରୁଜୀ ତାଙ୍କୁ ଯେତେବେଳେ ଫାଷ୍ଟ କରି ସେ ମେଟ୍ରିକ ପାସ୍ କରିଛନ୍, ଷ୍ଟାଣ୍ଡାର୍ଡ 4, ବାବା ସାହେବ ତ ଷ୍ଟାଣ୍ଡାର୍ଡ 4 ଲେଖିଛନ୍, ଧର୍ମର ଅଧ୍ୟୟନ କରିଛନ୍। ତ ବହୁତ କହେସନ୍ ଯେ ବାବା ସାହେବ ବୁଦ୍ଧ ଧର୍ମ ଗ୍ରହଣ କଲେ, ତ କେନ୍ତା କରି ଗ୍ରହଣ କଲେ, ଇଟା ଆମେ ଜାଣବାର ଅଛେ। ତାହେଲେ କାଣା ତା ହିନ୍ଦୁ ଥିଲେ କେଁ ସେ ବାବା ସାହେବ? ନାଇଁ, ହିନ୍ଦୁ କାଁ କି ବାବା ସାହେବ ଗୋଲଟେବୁଲ ବୈଠକରେ ସେ କାଣା କହିଥିଲେ ନା, "हम कभी हिंदू थे ना हिंदू हैं, दुनिया की कोई ताकत हमें हिंदू साबित कर नहीं सकता।" ମାନେ ଭାରତର ପ୍ରତ୍ୟେକ SC, ST, OBC ନା ଏମାନେ କେବେ ହିନ୍ଦୁ ହୁଅନ୍, ନା ହିନ୍ଦୁ ଥିଲେ, ନା ମାନେ ଦୁନିଆର କୌଣସି ତାକତ ତାଙ୍କୁ ହିନ୍ଦୁ ସାବିତ କରି ନାଇଁ ପାରେ। କାରଣ ଆଜି ବି ଇତାର କେତେ ହଜାର ବର୍ଷ ଆଗରୁ ପୂର୍ବରେ ଭାରତ ମାଟିରେ ବଡ଼ ବଡ଼ ୟୁନିଭର୍ସିଟି ଥିଲା। ତ ବାବା ମାନେ ଯେନ୍ତା କି ବୁଦ୍ଧଙ୍କର ସମୟରେ ତକ୍ଷଶିଳା ୟୁନିଭର୍ସିଟି ଥିଲା, ଉଜ୍ଜୈନ, ବଲ୍ଲରୀ, 18 ମହାବିଦ୍ୟାଳୟ ଥିଲା। 10,000 ଖାଲି ଟିଚର ଥିଲେ ନାଲନ୍ଦା ୟୁନିଭର୍ସିଟିରେ। ବିଦେଶରୁ ପାଠ ପଢ଼ି ଆସୁଥିଲେ, ସବୁ ପ୍ରକାର ବିଦ୍ୟା ହଉଥିଲା। ଜ୍ଞାନର ଗନ୍ତାଘର। ସେଥିଲାଗି କହେସନ୍ ପରେ ମାନେ ବିଶ୍ୱଗୁରୁ ସେ ସମୟ ସେ ଅଭିହିତ ହଉଥିଲା, ଆଖ୍ୟାୟିତ ହଉଥିଲା ଆମର ଇଏ ଭାରତବର୍ଷଟା। ତ ଇନୁ ଦେଖମା ଯେ ଆମକୁ ବଞ୍ଚିତ କରି ରଖା ହେଇଛେ। ଆଉ ବଞ୍ଚିତ ଅଳ୍ପ ଜ୍ଞାନୀ। ଆଜି ଦେଖମା ସେମାନେ କହେସନ୍ ଯେ ଆମେ ବ୍ରାହ୍ମଣ ମାନେ ଜନ୍ମର ଜ୍ଞାନୀ, ଆର୍ ଜ୍ଞାନୀ ହେଲେ କେନ୍ତା କରି? ବ୍ରାହ୍ମଣ ଅର୍ଥ ହଉଛେ ଆମ ଭାଷାରେ ଆମେ ବାମନ କହେସୁଁ, ପଣ୍ଡିତ ନୁହେଁ। ପଣ୍ଡିତର ଅର୍ଥ ଯଦି ଆମର ପାଲି ଭାଷାରେ ବହୁତ ଗାଥା ମାନକେ ପାଏମା, ପାଲି ଭାଷାରେ ପଣ୍ଡିତ, ଯାହାର ପାଣ୍ଡିତ୍ୟ ଥିସି, ତାହାକେ ପଣ୍ଡିତ ବୋଲି କହେସନ୍। ଯେନ୍ତା ଆମର ମହାମଙ୍ଗଳ ସୂତ୍ରରେ ଆମକୁ ଯେନ୍ 38ଟା ଉପାୟ ବୁଦ୍ଧ ଆମକୁ ଉପଦେଶ ଦେଇଛନ୍, ସେ ଭିତରେ ପ୍ରଥମ ଲାଇନଟା ଆମେ କହୁଛେ, ଅସେବନା ଚ ବାଲାନଂ ପଣ୍ଡିତାନଂ ଚ ସେବନା ପୂଜା ଚ ପୂଜନୀୟାନଂ ଏତନ୍ମଙ୍ଗଳମୁତ୍ତମମ୍। ଅସେବନା ଚ ବାଲାନଂ, ମାନେ ମୂର୍ଖ ମୂଢ଼ ମାନଙ୍କର ସାଙ୍ଗେ କେବେ ସଙ୍ଗତି କରବେ ନାଇଁ। ପଣ୍ଡିତାନଂ ଚ ସେବନା, ପଣ୍ଡିତାନଂ ଚ ବୋଲେ ବିଦ୍ୱାନ ବା ପଣ୍ଡିତ ମାନଙ୍କର ସଙ୍ଗତି କରବେ। ତ ପଣ୍ଡିତାନଂ ଚ ସେବନା ପୂଜା ଚ ପୂଜନୀୟାନଂ ଏତନ୍ମଙ୍ଗଳମୁତ୍ତମମ୍, ମାନେ ଯେ ସମ୍ମାନୀୟ ବ୍ୟକ୍ତି, ଯେ ପୂଜନୀୟ ବ୍ୟକ୍ତି, ତାର ପୂଜା କଲେ ଯାଇକରି ଆମର ମଙ୍ଗଳ ହେଇପାରବା। କୌଣସି ନିର୍ଜୀବ ପଦାର୍ଥ ଉପରେ ଯଦି ଆମେ ପୂଜା କର୍ମା, କେବେ କାଷ୍ଠ ପାଷାଣରେ ଆମକୁ କିଛି ମିଲେ ନାଇଁ। ତ ସେଥିର୍ଲାଗି ଆଜି ଆମେ ବାବା ସାହେବଙ୍କର କି ବୁଦ୍ଧଙ୍କର ପ୍ରତିମୂର୍ତ୍ତି ରଖିକରି ଆମେ ଯେନ୍ ବନ୍ଦନା କରୁଛୁ, ଅର୍ଥ ଯେ ଆମେ ସେ ଇଟା ନାଇଁ ଯେ ସେ ଆମେ କାମନା କରୁଛୁ, ସେଟା ଫଟୋ, କିନ୍ତୁ ତାଙ୍କର ଜ୍ଞାନ, ସେ ହଉଛନ୍ ଆମର ଇତିହାସ। ଯେନ୍ତା କି ଆମେ ଆମର ବାପ୍ ମାକେ ଦେଖିଛୁ, ଆମର ବାପ୍ ମା ସେମାନେ ଦିନେ ଆମର ମୁକ୍ତିଦାତା ବାବା ସାହେବକୁ ଦେଖିଛନ୍। ଆଉ ବାବା ସାହେବ ପୂର୍ବପୁରୁଷ ଆମର ସମ୍ରାଟ ଅଶୋକ ଥିଲେ, ତାପରେ ସମ୍ରାଟ ଅଶୋକ ରାଜା ମହାରାଜା କେତେ ଥିଲେ, ବୁଦ୍ଧଙ୍କୁ, ସେ ହଉଛନ୍ ଇତିହାସ। ତ ସେ ଇତିହାସ ଯେନ୍ ଜ୍ଞାନ ଆମକୁ ଯେନ୍ ମାର୍ଗ ଦେଇଛନ୍, ମାନବକେ ନିର୍ମାଣ କରବାର ଯେନ୍ ରାସ୍ତା ଦେଇଛନ୍, ସେଇ ରାସ୍ତା ଆମେ ଅନୁସରଣ କଲେ ଯେମିତି ଜୀବନ ଆମେ ସୁଖୀ ପାରମା। ତ ସେ ଆମେ ଆଜିକାର ଏଇ ପାବନ ପୂର୍ଣ୍ଣିମାରେ ଆମେ ତିନିଟା ମହତ୍ୱପୂର୍ଣ୍ଣ ଉଦ୍ଦେଶ୍ୟ ସଦାବେଳେ କୁହା ହଉଛେ, ଅଧିଷ୍ଠାନ କୁହା ହଉଛେ। ପ୍ରଥମ ହଉଛେ ଯେ ମାନେ ପ୍ରଥମ ହଉଛେ ସେ ଜନ୍ମ ନେଲେ, ମାନେ ଆମର ବୁଦ୍ଧଙ୍କର ଜନ୍ମ ହଉଛେ ସୁଖକର ହେ। ଆଉ ଯେହେତୁ बुद्ध जो होते हैं अंधकार का नाश करने वाला, ଆଜି ବାବା ସାହେବ ଯଦି ଜନ୍ମ ନା ହେଇଥିତେ, ଆଜି ଆମର ସ୍ଥିତି କାଣା ହେଇଥିତା? କିନ୍ତୁ ସମୟ ସମୟରେ, ସମୟ ସମୟରେ ବହୁତ ମହାପୁରୁଷ ଜନ୍ମ ନେଲେ, ସନ୍ଥ କବୀର ବି ବାହାରିଲେ, ସେ ବି ବୁଦ୍ଧଙ୍କର ବାବା ସାହେବଙ୍କର ରାସ୍ତାକେ ଆସଲା, ବାବା ସାହେବକୁ ଜାନଲା, ଆମର ମହାପୁରୁଷକେ ଜାନଲା, ତାଙ୍କର ବିଚାରକେ ଜାନଲା। ଇଟା କେତେବେଲେ ବି ଧର୍ମ ପରିବର୍ତ୍ତନ ନୁହେଁ। ଇଟା ହଉଛେ ଆମର ଶିକ୍ଷା, ଇଟା ହଉଛେ ଆମର ଅଧ୍ୟୟନ, ଇଟା ହଉଛେ ଆମର ଜ୍ଞାନ। ତ ସେଇ ଜ୍ଞାନ, ତ ସେଥିର୍ଲାଗି ବାବା ସାହେବ କହୁଥିଲେ ଯେ ପ୍ରଥମେ ତମେ ପ୍ରଜ୍ଞାବାନ ହୁଅ, ତାପରେ ଶୀଲବାନ ହୁଅ, ତାପରେ ମୈତ୍ରୀ ସ୍ଥାପନା କର। बेर बेर से शांत नहीं होता है, बेर अबेर से शांत होता है। ଇ କଥା କେତେବେଲେ କହିଥିଲେ ଯେ ଆମେ ଯଦି ପରସ୍ପର ଯଦି ଏକତା ନାଇଁ ହେଇପାରୁଛେ ବୋଇଲେ ଆମର ଭିତରେ ନିଶ୍ଚିତ ଭାବରେ ଗୋଟେ କଳହ ସୃଷ୍ଟି ହେବା। ଆଉ ସେ କଳହକେ ନେଇକରି ସେ ଆରମ୍ଭ ତାଙ୍କର ତ୍ୟାଗ ହେଇଛେ। ମାନେ ବୁଦ୍ଧ ହେଲେ କେନ୍ତା କରି? ବୁଦ୍ଧ ଧମ୍ମର, ଆଉ ଧମ୍ମର ଆମେ କାଁ ହେଇଥିଲେ ଅନୁସରଣ କର୍ମା। ତ ପ୍ରଥମରେ ସିଦ୍ଧାର୍ଥ କୁମାର ଯେତେବେଲେ ବାହା ବି ହେଇଗଲେ, କିନ୍ତୁ ସେ ସମାଜ ଚିନ୍ତା ତାଙ୍କୁ ଘାରି ହେଉଥିଲା। ତ ସେ ଘାରିବାର ଭିତରେ ସେ ଯେତେବେଲେ ଦେଖିଛନ୍ ଯେ ଠିକ୍ ଯେତେବେଲେ ଅନୁମା ନଦୀ କୂଲକେ ଆସିଛନ୍, ଆର୍ ଅନୁମା କୂଲରେ ଛନ୍ନ ସାରଥି ଥାନ୍ ଯାଇଛନ୍, ଆର୍ ସେ ଭାବିଛନ୍ ମତେ ମହାନ ସତ୍ୟକେ ପ୍ରାପ୍ତ କରବା ଅଛି। ତାର କାରଣ ବି ହଉଛେ କାଣା ଯେ ବହୁତ ଜାଗାରେ ଲେଖା ହଉଛେ ଯେ ଚାରଟା ଜିନିଷକେ ଦେଖିକରି ବୁଦ୍ଧ ଗୃହ ତ୍ୟାଗ କଲେ। ତ ବାବା ସାହେବ ଦ ବୁଦ୍ଧ ଧର୍ମ ଲେଖିଛନ୍, ଆମକୁ ଭକୁଆ ବନା ହଉଛେ। ଚାରଟା ଜିନିଷକେ ଦେଖିକରି ମାନେ ଗୃହ ତ୍ୟାଗ କଲେ। ସାଧାରଣତଃ ଆମେ ଦେଖୁଛୁ ଯେ ଆମର ଯେନ୍ ମାନେ ପୂଜା ପାଠ କରୁଥିବେ, ବ୍ରାହ୍ମଣ ମାନେ, ପାଖଣ୍ଡି ବ୍ରାହ୍ମଣ, ଅଳ୍ପ ଜ୍ଞାନୀ, ବେଇମାନ ଲୋକମାନଙ୍କର ନ, ତ ସେତେବେଲେ ସେମାନେ ଦେଖିଥିବେ ନବଗ୍ରହ ଶାନ୍ତି ପୂଜା। ନବଗ୍ରହ ଶାନ୍ତି ମାନେ ତମର ଗ୍ରହ ଦଶା ଠିକ୍ ନାଇଁ ନ, 2.5 କେଜି ଶନି ଲାଗି ଯାଇଛେ, ଏନ୍ତା ବୋଲି କହେସନ୍ ଯେ ତାକେ ଶାନ୍ତି କରବା ଲାଗି ନଅ ବର୍ଣ୍ଣର କାଠ ଦରକାର, ହବିଷ ଦରକାର, ତାପରେ ରନ୍ଧାମତ ଦରକାର। ଏନ୍ତା କରି ସେ ପୂଜା କରବେ। ପୂଜା କଲା ବେଲେ ଆସବେ ଆଉ କହେବେ, "ଓମ୍ ସୂର୍ଯ୍ୟ ମହାବୀରାୟ ସ୍ୱାହା" କହେବେ। ମାନେ ଦେଖୁନ୍, ସୂର୍ଯ୍ୟ ହଉଛେ କାଣା? ଗୁଟେ ନକ୍ଷତ୍ର। ସୂର୍ଯ୍ୟ ହଉଛେ ଗୁଟେ ନକ୍ଷତ୍ର। ଆଜି ଛୁଆଟେ ବି ଆମର କହିପାରବା, ସୂର୍ଯ୍ୟ ହଉଛେ ଗୁଟେ ନକ୍ଷତ୍ର। କିନ୍ତୁ ସେମାନେ ଘୁସ୍ ଘୁସ୍ ବିଦ୍ୟା, ତାଙ୍କର ବାପ ଅଜା ମୁରୁଖ ଥିଲେ ବୋଇଲେ ସେଟା ମୁଖସ୍ଥ କରିଛନ୍। ଆଉ ସେଥିର୍ଲାଗି କେବେ ବି ଆଜି ବ୍ରାହ୍ମଣ କେବେ ବି ଜ୍ଞାନୀ ନାଇଁ ହେଇପାରେ। ସେ ବ୍ରହ୍ମ ମାନୁଛି, ସେ କେବେ ପଣ୍ଡିତ ନୁହେଁ। ପଣ୍ଡିତ ହେଲେ ଜାନତା। ଆଉ ଯଦି ଆଜିର ବ୍ରାହ୍ମଣ ଯଦି ହେଇଥିତା, ସେ କାଣା କହେତା? ମାନେ ଯଦି ପଢ଼ା ଲିଖା ପଣ୍ଡିତ ଥିତା, ପଣ୍ଡିତ ହେଇଥିତା ବୋଇଲେ "ଓମ୍ ସୂର୍ଯ୍ୟ ନକ୍ଷତ୍ରାୟ ସ୍ୱାହା" ବୋଲି କହେତା। ସତ୍ କଥା। କିନ୍ତୁ ଏଟା ନିଶ୍ଚିତ ଭାବରେ ଏଟା ଗ୍ରହଣ କରବାକେ ପଡ଼ବା ଯେ ସେମାନେ କେବଳ ଘୁଷିଛନ୍, ଆଉ ସେ ସତ୍ୟତା କିଛି ତାଙ୍କର ପାଖେ ନାଇଁ ନ। ଦୁଇ ନମ୍ବର ଜିନିଷ ଯେ "ଓମ୍ ଚନ୍ଦ୍ର ମହାଗ୍ରାୟ ସ୍ୱାହା।" ତ ଆମେ ଜାନୁଛୁ ଯେ ସୂର୍ଯ୍ୟର ନଅଟା ଗ୍ରହ ଆଉ ପୃଥିବୀର ଉପଗ୍ରହ ହଉଛେ ଚନ୍ଦ୍ର। ତ ଚନ୍ଦ୍ର, ତ ସେ ଜାଗାରେ ତା ଯଦି ପ୍ରକୃତରେ ସେମାନେ, ସେ ମୂର୍ଖ ଲୋକମାନେ ବା ଯେନ୍ମାନେ ଭଗବାନର ଭୂତକେ ବ୍ରହ୍ମಂ ଜାନାତି କି ବ୍ରାହ୍ମଣ ବୋଲି କହୁଛୁ, ବାମନ ଆମର ସମ୍ବଲପୁରୀ ଭାଷା ଆମେ ବାମନ ବୋଲି କହୁଛୁ। ବାମନ ବୋଲେ ବୁଦ୍ଧି ଛୋଟ ଲୋକ, ଯେନ୍ମାନଙ୍କର ଜ୍ଞାନର ଅଭିବୃଦ୍ଧି ନାଇଁ। ତ ସେମାନେ ଯେହେତୁ ମନ୍ତ୍ର ପଢୁଛନ୍, ତ ସେତେବେଲେ ଆଜି ଯଦି ଶିକ୍ଷିତ ପଣ୍ଡିତ ଥିତେ, ତାଙ୍କୁ ପଣ୍ଡିତ କୁହାଯାଉଛି, ତ ପଣ୍ଡିତ ଥିତେ ବେଲେ କାଣା କହତେ? ଓମ୍ ଚନ୍ଦ୍ର ଉପଗ୍ରହାୟ ସ୍ୱାହା କହତେ, ଚନ୍ଦ୍ର ଗୁଟେ ଉପଗ୍ରହ, ସ୍ୱାହା ବୋଲେ ସର୍ବନାଶ କରୁଛନ୍, ଭବତୁ ସର୍ବମଙ୍ଗଳମ୍। ତ ମାନେ ଦୋଷ ଦେବାର କାରଣ ନାଇଁ, ସତ୍ୟତା, ଆମେ କାହାର ଏଗେନଷ୍ଟରେ ନାଇଁ, କାହାର ବିରୋଧରେ ନାଇଁ। ତ ଆଜି ସମାଜରେ ଭୁଲକେ ଆମକେ ଖୁଜବାର ଅଛି। ଭୁଲ କାହାକେ କେନ୍ତା ଯେ ଆଜି ଯଦି ବ୍ରାହ୍ମଣବାଦର ହେତୁ ହଉଛେ ଯେ ଲୋକଙ୍କୁ ଅନ୍ଧବିଶ୍ୱାସରେ ବସେଇ ରଖବାରଟା, ବ୍ରାହ୍ମଣବାଦର ହେତୁ ହଉଛେ ଯେ ଲୋକମାନଙ୍କୁ ଜାତି ପ୍ରଥା ନିର୍ମାଣ କରି ସବୁବେଳେ ଭାଗ ଭାଗ କରି ରଖବାରଟା, ଇଟା ହଉଛେ ବ୍ରାହ୍ମଣବାଦ। ତର୍କ ତାଙ୍କର ସାଙ୍ଗେ କିଛି ନାହିଁ। ବିଶ୍ୱାସେ ମିଲଇ ହରି, ତର୍କେ ବହୁ ଦୂର। ତ ଇ ଯେନ୍ କଥା କୁହାହଉଛେ, ବିଶ୍ୱାସେ ମିଲଇ ହରି, ତର୍କେ ବହୁ ଦୂର, ମାନେ ତର୍କ ନାଇଁ, ତାପରେ ଯୁକ୍ତି ନାଇଁ କରବେ, ଯାହା ସେମାନେ କହିଦେଲେ ଏବଂ ଅନ୍ଧ ଅନୁସାରେ ମାନବାକେ ପଡ଼ବା। ଇ ବିଷୟ ଯେହେତୁ କୁହାହଉଛେ ତର୍କ କଥା, ବୁଦ୍ଧି କଥା, ଯୁକ୍ତି କଥା, ଯାହା ବୁଦ୍ଧି ସଙ୍ଗତ, ତର୍କ ସଙ୍ଗତ, ସେଟା ହଉଛେ ବୁଦ୍ଧ ବଚନ। ଆମେ ଜାନ, ଛାନ, ମାନ, ତର୍ଜମା କରବାର ଅଛି ଯେ କେନ୍ଟା ଠିକ୍, କେନ୍ଟା ଭୁଲ। ତ ଏଇ ପ୍ରକାର ଗୁଟେ ବୈଜ୍ଞାନିକ ଗୁଟେ ବିଚାରଧାରା ନେଇକରି ଆସିଥିଲେ ସିଦ୍ଧାର୍ଥ ଗୌତମ, ଆର୍ ସେ ବୁଦ୍ଧ ହେଲେ। ତ ସେଥିର୍ଲାଗି ଆମର ବୌଦ୍ଧ ବଚନ ଯେନ୍ଟା କୁହାହେଇଛେ କି ମାନେ ଇ ପୂର୍ବରୁ ବନ୍ଦାମି ବନ୍ଦେ ଯେନ୍ଟା କହେସୁଁ ଯେ ପ୍ରଥମ ଆମେ କାଁ ହେଲା ଯେ ବହୁତ କହେସନ୍ ଯେ ଆରେ ସଂସ୍କୃତ ବାଗିର୍ ଲାଗୁଛେ, ଇଟା ଆମେ ଜାନି ନାଇଁ। अगर किसी को नष्ट करना है, उसका साहित्य और संस्कृति को नष्ट करो और इसका इतिहास को नष्ट करो, वो समाज अपने आप मिट जाएगा। ବଏଲେ ଆଜି ଇ ଦେଶର ଶ୍ରମଣ ସଂସ୍କୃତି, ପୃଥିବୀର ଶ୍ରେଷ୍ଠ ସଂସ୍କୃତି, ମହେଞ୍ଜୋଦାରୋ ହରପ୍ପା ସଭ୍ୟତାର ସଭ୍ୟତା ଅର୍ଥ କାଣା? ସଭ୍ୟ। ଆଉ ସଂସ୍କୃତି କାଣା ଯେ ସମକୃତି ସଂସ୍କୃତି। ଆଜି ଯଦି ଆମେ ଯଦି ଭୁଲ ଜିନିଷକେ ମାନଲା, କୃତି କଲା, ବଏଲେ ଆମେ ଅସଭ୍ୟ ହେଇଯିମା, ଆମେ କେବେ ସଭ୍ୟ ହେଇ ନାଇଁ ପାରୁ। କିନ୍ତୁ ମୂଲ ନିବାସୀ ସଭ୍ୟତା ବଲି କୁହାଯାଏ, ସିଭିଲାଇଜେସନ, ସିଭିଲାଇଜଡ ପର୍ସନ ଯେନ୍ ରହେସନ୍, ତାକେ ସଭ୍ୟତା। ସେଥିଲାଗି Buddhism is not a religion but an education, କୌଣସି ଧର୍ମ ନୁହେଁ। ତ ଏଇ ପ୍ରକାର ସଦାବେଲେ କଥା କଥା କୁହାହଉଛେ, ଧର୍ମ ନୁହେଁ, ଧମ୍ମ ନୁହେଁ, ଧର୍ମ ନୁହେଁ, ଧମ୍ମ। ତ ଧମ୍ମ, ଧର୍ମ ଭିତରେ ଡିଫରେନ୍ସ କାଣା? ତ ଏଇ ଆବିଷ୍କାର ଆମେ ଆଗକେ ଯିମା। ସେ ଭିତରେ ଆମେ ଦେଖୁ, ବୁଦ୍ଧଙ୍କର ଜୀବନ ହଉଛେ ବହୁତ, ଜନ୍ମଟା ହଉଛେ ସୁଖକର, କାରଣ ବୁଦ୍ଧ ଜନ୍ମ। ତ ବୁଦ୍ଧ ବହୁତ କହିବେ ବୁଦ୍ଧ, ଯେନ୍ଟା କି ମାନେ ଗୁଟେ ନବମ ଅବତାର କରିଦେଇଛନ୍। ଆମର ଓଡ଼ିଶାର ପରମ ଜ୍ଞାନୀ ବୋଲି କହୁଥିବା, ମାନେ ପ୍ରଥମ କରି ସେ ଷ୍ଟାର୍ଟ କରିଦେଲା କିଏ? ଜୟଦେବ ଗୀତ ଗୋବିନ୍ଦରେ ଲେଖିଦେଲା ସେ କାଣା କି ମାନେ ବିଷ୍ଣୁଙ୍କର ଅବତାର ବୁଦ୍ଧ ହେଲେ। ବୁଦ୍ଧ କାଣା ଗୋଟେ ବ୍ୟକ୍ତି ବିଶେଷ? ବୁଦ୍ଧ କେବେ ବି ବ୍ୟକ୍ତି ବିଶେଷ ନୁହେଁ। ବୁଦ୍ଧ ହଉଛେ ଗୁଟେ ଉପାଧି। ବୁଦ୍ଧର ଅର୍ଥ ହଉଛେ ଉପାଧି, ମାନେ ବୋଧ ପ୍ରାପ୍ତ କରବାରଟା। ମାନେ କେନ୍ତା କରି ସେ ବୋଧି ପ୍ରାପ୍ତ କଲେ? ତ ସେ ଯେତେବେଲେ ଗୃହତ୍ୟାଗ କରବାର କାରଣ ତାଙ୍କର ହଉଛେ ଚାରଟା ଦୃଶ୍ୟ ଯେନ୍ଟା ଦେଖିକରି ଗୃହତ୍ୟାଗ କରିଛନ୍ ବୋଲି, ମାନେ ଯେତେବେଲେ ବାବା ସାହେବ ଯେତେବେଲେ ପଢ଼ଲେ ବୋଇଲେ ତାଙ୍କର ମୁଡ କାମ ନାଇଁ କଲା ବାବା ସାହେବ। ଆରେ ବୁଦ୍ଧ କେବେ ଅନ୍ଧବିଶ୍ୱାସୀ ତ ହେଇ ନାଇଁ ପାରନ୍। ବୁଦ୍ଧଙ୍କର ଜୀବନ ଚରିତ୍ରେ କାଣା କରାହଉଛି? ତେଣୁ ଶ୍ରୀଲଙ୍କାରେ ଗଭୀର ଅଧ୍ୟୟନ କଲେ। ସେଠି ଆମର ଅନେକ ଗାଥା ମାନେ ବି ପ୍ରମାଣ ତାଙ୍କୁ ମିଳିଗଲା। ତ ବୁଦ୍ଧଙ୍କ ଧର୍ମରେ ଏଟା ଉଲ୍ଲେଖ ଅଛି। ଆମର ଯେ ଅନୁବାଦ କରିଥିବା ପରମ ମାନେ ମହାନ ସାହିତ୍ୟ ରଥୀ, ଯେ କି ମହାନ ସାହିତ୍ୟ ଜଗତର ସର୍ବଶ୍ରେଷ୍ଠ ଲେଖକ ଭଦନ୍ତ ଆନନ୍ଦ କୋଶଲ, ସେଥିରେ ତାଇ ଉଦାହରଣ ଦେଇଛନ୍। ସେ ଉଦାହରଣ ଦେଇକରି କହିଛନ୍ ଯେ ମାନେ ବୁଦ୍ଧଙ୍କର ଗୃହତ୍ୟାଗର କାରଣ କାଣା? ତ ଚାରଟା ଦୃଶ୍ୟ କଥା ସେ ବାବା ସାହେବ ତାଙ୍କର ଇଣ୍ଟ୍ରୋଡକ୍ସନରେ ଲେଖୁଛନ୍ ବା ତାଙ୍କର ପରିଚୟରେ ଲେଖୁଛନ୍ ଯେ ଯଦି ମାନେ ସେ ଚାରଟା ଦୃଶ୍ୟ କେବେ 29 ବର୍ଷର ଯୁବକ ଚାରଟା ଦୃଶ୍ୟ କେବେ ଦେଖି ନାଇଥିବେ, ଯେତେବେଲେ ଗୃହତ୍ୟାଗ କରିଛନ୍। ଆର୍ ଗୃହତ୍ୟାଗର କାରଣ କାଣା? ଗୃହତ୍ୟାଗର କାରଣ, ସେ ଯେତେବେଲେ ତାଙ୍କ ଯୁବକ ଅବସ୍ଥାରେ ସେ ସନ୍ତାଗାର ସଦସ୍ୟ ହେଇଛନ୍, ମାନେ ସେ ଶାକ୍ୟ ସଂଘରେ ସେ ଦୀକ୍ଷିତ ହେଇଛନ୍। ଆର୍ ଦୀକ୍ଷିତ ହେଲା ବେଲେ କେତେଟା ନିୟମ ମାନବାକେ ପଡୁଛେ, ମୁଇଁ ମୋର୍ ଶାକ୍ୟ ସଂଘର ଅନୁକୂଳ ଯାହା ଅଛେ ମୁଇଁ ମାନମି। ତ ସେ ମାନଲା ପରେ ସେ କାଣା ହେଇଛେ, ହଠାତ୍ ତାଙ୍କର ଗୁଟେ ଝଗଡ଼ାଟେ ହେଇଛେ। ଆଉ ସେନୁ ସେ କହୁଛନ୍ ଯେ ଚାରଟା ଦୃଶ୍ୟ ଦେଖିଲେ ବୋଲି କୁହାହଉଛେ, ଆଉ ତାଙ୍କର ସତ୍ୟତା କାଣା? ମାନେ ଗୁଟେ ଯେନ୍ଟା କି କିଛି ଅଳ୍ପ ଜ୍ଞାନୀ କୁହାଯାଏ, ବିନା ଖୋଜ କରି କରି ଲେଖି ଦେଇଛନ୍, ଆଉ ଯେନ୍ଟା ହିଷ୍ଟ୍ରିକାଲ ଏଭିଡେନ୍ସ ଦେଖବାର ଅଛି, ତାକେ ଖୋଜବିନ କରବା ଅଛି। ଆଉ ଯେନ୍ଟା ସେମାନେ ଗୁଟେ ମାଇଥୋଲୋଜି, ମାନେ ତାଙ୍କର ଦେଇଛନ୍, ମାଇଥୋଲୋଜି ଅନୁସାରେ ଏଭିଡେନ୍ସ ଦେଉଛନ୍ କି ଇଟା ଗୁଟେ ବୁଦ୍ଧରେ ଅଛେ ବୋଲି। ସେ ନିରାଧାର ଅସତ୍ୟ କଥା ହଉଛେ ଯେ ଯଦି ବାବା ସାହେବ ମାନେ ପ୍ରଶ୍ନ କରୁଛନ୍, ଚାରଟା ଦୋଷ କଥା କହୁଛନ୍ ଯେ ଗୁଟେ ବୃଦ୍ଧ ବ୍ୟକ୍ତିକେ ସେ ଦେଖିକରି ଗୋ ହତ୍ୟା କଲେ, ଗୁଟେ ମୃତ ବ୍ୟକ୍ତିକେ ଦେଖିକରି ସେ ଗୋ ହତ୍ୟା କରିଛନ୍, ଗୁଟେ ରୋଗୀ ବ୍ୟକ୍ତିକେ ଦେଖିକରି ଗୋ ହତ୍ୟା କରିଛନ୍, ଆଉ ତାପରେ ଗୁଟେ ବୌଦ୍ଧ ଭିକ୍ଷୁଙ୍କୁ ଦେଖିଛନ୍, ସନ୍ନ୍ୟାସୀ ବୌଦ୍ଧ ଭିକ୍ଷୁଙ୍କୁ ସେ ଦେଖିଛନ୍, ଶ୍ରମଣ ମୁନିକେ ଦେଖିଛନ୍, ଆଉ ଗୋ ହତ୍ୟା କରିଛନ୍ ବେଲେ ଇଟା କେତେବେଲେ ବି ବାବା ସାହେବ କହୁଛନ୍, କାହାର ଗଲାରେ ନାଇଁ ଉତରେ। କିଏ ମାନେ ଯେ ବୁଦ୍ଧିବାଦୀ, ଆମେ ତ ଅନ୍ଧ ଅନୁସାରେ ମାନୁଛୁ। ଆଜି ଯଦି ଆମକୁ ବାବା ସାହେବ କେନ ଜନ୍ମ ହେଇଥିଲେ ବୋଇଲେ କିଏ କହିଦେବା, କିଏ ଲେଖିଦେବା କି ନା ମହାରାଷ୍ଟ୍ରର ରତ୍ନଗିରି ଉପକଣ୍ଠରେ, ତ ପଗଲା ମାନି ଯାଉଛୁ ଆମେ। ଆରେ ବାବା ସାହେବଙ୍କର ମାନେ ଜନ୍ମସ୍ଥାନକେ ଯିବାକେ ପଡ଼ବା। ଯେହେତୁ ଆମେ ବର୍ତ୍ତମାନ ଇ ମାନେ 26 ଯେନ୍ଟା ନଭେମ୍ବରକେ ମାନେ 26, 27, 28 ମହାନ ଧମ୍ମ ସଂଗତି ଆମର ହେବାକେ ଯାଉଛେ, ଯେନ୍ଟା କି ବହୁତ ପରିମାଣରେ ଆମେ ହଜାର ହଜାର ସଂଖ୍ୟାରେ ଆମେ ବାହାରମା ସେ ଜାଗାକେ। ଆଉ ସେନ ବାବା ସାହେବଙ୍କର ଯେ ପାବନ ଜନ୍ମସ୍ଥଳୀ ମହୁକେ ଯାଇକରି ଆମେ ପ୍ରକୃତ ଆମେ ଜାନି ପାରମା। ମଧ୍ୟପ୍ରଦେଶର ମହୁରେ ଜନ୍ମ ହେଇଥିଲେ ବାବା ସାହେବ। ତାଙ୍କର ଜନ୍ମ ଚରିତ୍ର ଲେଖିଛନ୍ ଯେ ମାନେ ଯେନ୍ଟା କହେସନ୍ କି ସେ ଜାଗାର ନାଁ ବର୍ତ୍ତମାନ ଇନ୍ଦୋର ହେଇଛେ, ଇନ୍ଦୋର ହେଇଛେ। ତ ଇନ୍ଦୋର ଜାଗାରେ ସେ ଜନ୍ମଗ୍ରହଣ, ସେ ସମୟରେ ସେ ତାର ନାଁ ଅଲଗ ଥିଲା, ବର୍ତ୍ତମାନ ତାର ନାଁ ଇନ୍ଦୋର ହେଇଛେ। ସେ ଇନ୍ଦୋରର ମହୁ, ମହୁ ମାନେ MHOW, M ହଉଛେ ମିଲିଟାରୀ ହେଡକ୍ୱାର୍ଟର ଅଫ ୱାର, ଯେନେ ଯୁଦ୍ଧ ଛାଉଣୀ, ସେ ଜାଗାରେ ଜନ୍ମ ହେଇଥିଲେ। ତ ଆମକେ ଆଖି ଖୋଲବାର ଅଛେ, ଅନ୍ଧ ଅନୁସାରେ ମାନବାର ନାଇଁ। ତ ସେନୁ ବାବା ସାହେବ ପ୍ରଶ୍ନ କରୁଛନ୍ ବୁଦ୍ଧଙ୍କର ଉପରେ, ଯେ କହୁଛନ୍ ଗୁଟେ 29 ବର୍ଷର ଯୁବକ ତେ କେବେ ଗୁଟେ ବୃଦ୍ଧ ବ୍ୟକ୍ତିକେ ଦେଖି ନାଇଁ ଥିବା। ତାଙ୍କର ବାପା ପରେ ବୃଦ୍ଧ ଥିଲେ, ତାଙ୍କର ଯେନ୍ଟା କି ମାଉସୀ ଯିଏ, ମାନେ ଯିଏ ଲାଲନ ପାଲନ କରିଥିଲେ ମାତୃ, ସେ ବୃଦ୍ଧ, ତାପରେ ରାଜ ପରିଜନ ସମସ୍ତେ ବୃଦ୍ଧ ଥିଲେ। ଆଉ ବାବା ସାହେବ ସେ ଜାଗାରେ ପ୍ରଶ୍ନ କରୁଛନ୍ ଯେ ବୃଦ୍ଧ 29 ବର୍ଷ ଯୁବକଟେ କେବେ ବୁଢ଼ା ବ୍ୟକ୍ତି ଦେଖି ନାଇଁ ଥିବା। ଇଟା କେତେବେଲେ ବି ଆମର ଭିତରେ ମାନେ ଗଲାରେ କେବେ ଉତରବା ନାଇଁ। ମାନେ ନିଶ୍ଚିତ ଭାବରେ ଆମର ସେ ବେଇମାନି, ଇତିହାସ ସେନେ ବେଇମାନି କରାହେଇଛେ। ତାପରେ ବାବା ସାହେବ ଫେର୍ କହୁଛନ୍ ଦୁସରା ପ୍ରଶ୍ନ ଯେ ଗୁଟେ 35 ବର୍ଷ ଯୁବକଟେ ସେ କେବେ ଗୁଟେ ରୋଗୀ ବ୍ୟକ୍ତିକେ ଦେଖି ନାଇଁ ଥିବା। ମାନେ ଶରୀରଟେ ଅଛେ ତ ରୋଗ ନିଶ୍ଚୟ ଅଛେ। ଆଉ ମାନେ ଏନ୍ତା କରି ଏଇ ପ୍ରଶ୍ନର ଉତ୍ତର କାଣା? ଭକୁଆ ବନା ହଉଛେ ଆମକୁ। ଆମେ ଟପକରା ମାନି ଯାଉଛୁ, କିଏ ତାର ପ୍ରତିବାଦ ନାଇଁ କରବା। 3 ନମ୍ବର ଜିନିଷ ଯେ ମାନେ ରୋଗୀ ପରେ ମୃତ ବ୍ୟକ୍ତିକେ ଦେଖି ନାଇଁ ଥିବେ। ବାପରେ, ମାନେ ଏତେ 29 ବର୍ଷ ଯୁବକଟେ ମୃତ ବ୍ୟକ୍ତିକେ କେବେ ଦେଖି ନାଇଁ ଥିବେ। ଆର୍ ତାପରେ ସେ ଜାଗାରେ ମାନେ ନାଇଁ କସନ୍ କି ये च बुद्धा अतीता च, ये च बुद्धा अनागता, पचुपन्ना च ये बुद्धा, अहं वन्दामि सर्वदा। ये च बुद्धा अतीता च, ମାନେ ଅତୀତରେ ବୁଦ୍ଧଙ୍କ ପୂର୍ବରୁ ଆମର ପୁରା ବୁଦ୍ଧ ବନ୍ଦନା ବହି ମାନକେ ଦିଆ ହଉଛେ ଯେ 27ଟା ବୁଦ୍ଧର ଉଦାହରଣ ରହୁଛେ। ତ ସେ 27ଟା ବୁଦ୍ଧଙ୍କର ଉଦାହରଣ, ବୁଦ୍ଧଙ୍କର ପୂର୍ବରୁ 27 ବୁଦ୍ଧ ଥିଲେ। ଆଉ ये च बुद्धा अनागता, ମାନେ ଭବିଷ୍ୟତରେ ଯେନ୍ ବୁଦ୍ଧ ମାନେ ହେବେ, पचुपन्ना च ये बुद्धा, अहं वन्दामि सर्वदा। पचुपन्ना च ये बुद्धा ଅର୍ଥ ମାନେ ବର୍ତ୍ତମାନ ବି ଯେନ୍ ବୁଦ୍ଧ ମାନେ ଅଛନ୍, ମୁଇଁ ସମସ୍ତଙ୍କୁ ଅଭିବାଦନ କରୁଛେ, ସମସ୍ତଙ୍କୁ ସମ୍ମାନ ଜଣାଉଛେ, ସମସ୍ତଙ୍କୁ ମୁଇଁ ପୂଜା କରୁଛେ। ଇ ଜିନିଷ ଯେତେବେଲେ କୁହାଯାଉଛେ, ତ ବୁଦ୍ଧ ପରମ୍ପରା ବହୁତ ପ୍ରାଚୀନ, ଇ ଦେଶର ମୂଳ ଶ୍ରମଣ ଶ୍ରେଷ୍ଠ ପରମ୍ପରା। ତ ବ୍ରାହ୍ମଣ ପରମ୍ପରାର ଉଦୟ କେତେବେଲେ ହେଇଛେ? ଯେତେବେଲେ କିଛି ଯାଯାବର ଜାତୀୟ ଲୋକମାନେ ଯେନ୍ମାନେ ୟୁରେସିଆରୁ ଆସିଛନ୍, ଯାହାର DNA 2001ରେ ଯେନ୍ DNA test କରାଗଲା, DNAରେ ଜଣା ପଡ଼ଲା ଯେ ଆମର ମୂଳ ନିବାସୀ SC, ST, OBC ମାନଙ୍କର ବା ମାଇନରିଟିଜ ମାନଙ୍କର ମାନେ DNAରେ ତାଙ୍କର DNA ମିଲଲା ନାଇଁ, ନାଇଁ ମିଲଲା। ଲାଷ୍ଟରେ ମାନେ ଯେନ୍ଟା କି ମାଇକେଲ ବାନସାର ଅଥା ୟୁନିଭର୍ସିଟିର, ସେ ଦେଖିଲେ ଯେ ଯଦି ସତ୍ୟତା ଯଦି କରାଯାଉଛେ, ଏମାନେ ତ ପୁରା ଲୋକଙ୍କୁ ଗୁଲାମ କରି ରଖିଛନ୍। ନାଇଁ, ଜଏଣ୍ଟ ପ୍ରୋଜେକ୍ଟ ତିଆର କରସି କଲେ। ସେ ଜଏଣ୍ଟ ପ୍ରୋଜେକ୍ଟ ତିଆର କଲେ ଆଉ ମାନେ ଏଜିମୋଜି ଏରିଆର ସେଇ ବ୍ୟକ୍ତି ମାନେ ସେନର DNA ମିଶାଲେ ବୋଲେ ପୁରା ଜଣା ମରୁ DNA କସନ୍, ମରୁଆ DNA। ସେ DNA ତାକର ସାଙ୍ଗେ ମିଲଲା, ତ 99% DNA ତାକର ସାଙ୍ଗେ ମିଶୁଛେ, କିନ୍ତୁ ଇ ଦେଶର ମୂଳ ନିବାସୀ ମାନଙ୍କର ସାଙ୍ଗେ DNA ନାଇଁ ମିଲବା। ଆଜି ବି ଦେଖିବେ ଯେ ରାତିରେ 2 ବଜେ ଯଦି ସେମାନେ ଉଠି ପାରବେ, ଥଣ୍ଡା ଜାଗାର ଲୋକମାନେ ତ ଉଠିକରି ପଲାସନ୍ 1-2 ବଜେ। ମୁଇଁ ବି କେତେବେଲେ 1-2 ବଜେ ରାତି ଯେତେବେଲେ ମୁଇଁ ବାହାରୁ ଆଏସି, ଦେଖୁଥିସି, ବୋଇଲେ ସମସ୍ତେ ଆଜ୍ଞା ଜୁହାର ବୋଇଲେ ବ୍ରାହ୍ମଣ ମାନେ ମତେ କହେସନ୍ ସେ ଜାଗାରେ, ବୋଇଲେ ମୁଇଁ ଜାନିବି, ମୁଇଁ ଆରେ ସକାଲୁ ଉଠିକରି ଗାଧୁଛ। ଆମର ଲୋକମାନେ ଯେ ସକାଲ ନାଇଁ ହେଲେ ଗରମ ଜାଗା, ତ ତ ସେମାନେ ଥଣ୍ଡା ବରଦାସ୍ତ କରିପାରସନ୍। ଇଟା ହଉଛେ ତାଙ୍କର ଭୌଗୋଳିକ ଅବସ୍ଥିତି, ଯେନ୍ଟା ଜିନ୍‌ରେ ରହିଛେ, ଜେନେଟିକ୍ ସିଫ୍ଟର, ଇଟା ଗ୍ରହଣ କରାହଉଛେ। ଏନ୍ତା ଦେଖବାକେ ଗଲେ ତ ଆମେ କାହାର ଏଗେନଷ୍ଟରେ ନାଇଁ, କାହାର ବିରୋଧରେ ନାଇଁ। ଆମେ କେବଳ ମଣିଷକେ ଜାଣବାର ଅଛେ, ସତ୍ୟତା ଜାଣବାର ଅଛେ, ସେଇ ଉପରେ ଆମେ ଖୋଜବିନ କରୁଛୁ। ସେ ଖୋଜବିନ କରବାରଟା ମାନେ this is the mother of knowledge। ଜିଜ୍ଞାସା ହଉଛେ ଜ୍ଞାନର ଜନନୀ। ଆମେ ଜାନବାର ଲାଗି ଚାହୁଁଛୁ, ଆମର ଇତିହାସ ଜାନବାକେ ଚାହୁଁଛୁ। ଆଜି ଆମେ ଗୁଲାମୀ କାଏଁ ଲାଗି ଅଛୁ, ସେ ଗୁଲାମୀର ଯଦି ଆରମ୍ଭ କିଏ କରିଛନ୍, କାହାର ଅବଦାନ ଅଛେ, କେନ୍ ମହାପୁରୁଷ ମାନେ କରିଛନ୍, ସେ ଭିତରୁ ଯଦି କାହାକେ ଶ୍ରେୟ ଯାଉଛେ, ସେଟା ହଉଛେ ଆମର କରୁଣାର ସାଗର, ମହାକାରୁଣିକ ତଥାଗତ ବୁଦ୍ଧ, ଗୌତମ ବୁଦ୍ଧ। ତ ତଥାଗତର ଅର୍ଥକେ ଆମେ ନେଇଯିମା, ବୁଦ୍ଧର ଅର୍ଥ ନିକେ ଆମେ ଯାଉଛୁ, ଧମ୍ମରେ ଯାଉଛୁ। ତ ବୁଦ୍ଧର ଅର୍ଥ ହଉଛେ ଯେ ବୋଧି ପ୍ରାପ୍ତ, ବୁଦ୍ଧତ୍ୱ ପ୍ରାପ୍ତ, ଏନଲାଇଟେଣ୍ଡ ୱାନ୍। ତ ଏନଲାଇଟେଣ୍ଡ ୱାନ୍ ହେଲେ କେନ୍ତା କରି? ତ ସେ ମାନେ ଏନଲାଇଟେଣ୍ଡ ୱାନ୍ ହେବାର କାରଣ, ତ ସେ ଯେତେବେଲେ ସେ କାଣା କରିଛେ କି ଠିକ୍ ଯେତେବେଲେ ଗୁଟେ ଗୋଷ୍ଠୀ ସଂଘର୍ଷ ଦେଖା ଦେଇଛେ, ଗୋଷ୍ଠୀ ସଂଘର୍ଷ ଦେଖା ଦେଇଛେ, ସେଟା ବୁଦ୍ଧ ଆର୍ ଧମ୍ମ ଆପଣ ଯଦି ପଢ଼ବେ ତ ନିଶ୍ଚିତ ଭାବେ ଜାନି ପାରବେ। କାଏଁ ଲାଗି ତ ବୁଦ୍ଧ ଆଣ୍ଡ ଧମ୍ମ ବାବା ସାହେବକେ ଲେଖବାକେ ଦୀର୍ଘ 5 ବର୍ଷ ଲାଗି ଯାଇଥିଲା। ସେ ଚାହୁଁଥିଲେ ଯେ ଯେନ୍ତା ଖ୍ରୀଷ୍ଟିଆନ ମାନଙ୍କର ଗୁଟେ ବାଇବେଲଟେ ଅଛି, ମୁସଲିମ ମାନଙ୍କର ହୋଲି କୋରାନ ଅଛି, ମୁଇଁ ବି ମୋର୍ ସମାଜକେ ଗୁଟେ ଏନ୍ତା ବହି ଦେମି, ଯାହାର ଦ୍ୱାରା ସେମାନେ ସଦାଚାରୀ ହେଇପାରବେ, ଜ୍ଞାନୀ ହେଇପାରବେ ଆଉ ମୁକ୍ତିର ରାସ୍ତା ପାଇଯିବେ। ତ ସେ ହେତୁ ତ ବୁଦ୍ଧ ଆଣ୍ଡ ଧମ୍ମ ବହି, ଯେନ୍ଟା ବହୁତ ଶସ୍ତାରେ ବି ମିଲି ଯାଏସି ପୁରା, ଆଉ 10 ଟଙ୍କାରେ ବି ମିଲୁଥିଲା ଆଗ ଛୋଟରୁ। ତ ଏଇ ପ୍ରକାର ବହି ମାନେ ଉପଲବ୍ଧ ହେଇଯାଉଛେ। ଆମେ ତ ବୁଦ୍ଧ ଆଉ ଧମ୍ମ ଉପରେ ଜାନମା। ତ ବୁଦ୍ଧର ଅର୍ଥ କାଣା? ତ ପ୍ରଥମରେ ଆମେ ଯେନ୍ ବନ୍ଦନା କଲା, ତାର ଅର୍ଥ କି କହୁଛେ, ନମୋ ତସ୍ସ ଭଗବତୋ ଅରହତୋ ସମ୍ମା ସମ୍ବୁଦ୍ଧସ୍ସ। ତାର ଅର୍ଥ ଯେ ନମୋ ତସ୍ସ ମାନେ ମୁଁ ତାଙ୍କୁ ଅଭିବାଦନ କରୁଛେ। କାହାକେ? ନମୋ ତସ୍ସ ଭଗବତ। ଭଗବତର ଅର୍ଥ ଯେ ତୃଷ୍ଣା ରହିତ। ନାଇଁ କହେସନ୍, ବିନ ମାଗେ ମୋତି ମିଲେ, ମିଲେ ମାଗେ ନା ଭିଖ। ବିନା ମାଗି କରି ଆମକେ ସବୁ ଦେଇଛନ୍। ଦେଇଛନ୍ ତ ବୋଇଲେ ମାନେ ବୁଦ୍ଧ ଜ୍ଞାନ ଦେଇଛନ୍ ଆର୍ ବାବା ସାହେବ ଆମକୁ ମୁକ୍ତି ଦେଇଛନ୍। ବାବା ସାହେବ ଜୀବନରେ ତିନିଟା ମହତ୍ୱପୂର୍ଣ୍ଣ କାର୍ଯ୍ୟ କରିଥିଲେ। ପ୍ରଥମ ଯେ ଆମର ଲୋକମାନକେ ଅଛୁତ ବନେଇଥିଲେ, କୁଷ୍ଠ ରୋଗୀ ବନେଇଥିଲେ, ପାନି ଛିଁ ନାଇଁ ଦଉଥାଏ, କୌଣସି ପ୍ରକାର ମୌଳିକ ଅଧିକାର ତାଙ୍କୁ ଦେଇ ନାଇଁ କରି ବଞ୍ଚିତ କରି ରଖାହେଇଥିଲା। ସେ ସମୟରେ ସେ 1927ରେ ଚୌଦ୍ୱାର ଆନ୍ଦୋଳନ କଲେ। ମାତ୍ର ଏଇ ଦେଶର ପାନି ପବନରୁ ବଞ୍ଚିତ ହେଇ ରହୁଥିଲା, ରାସ୍ତାରେ ଚାଲବାରଟା ଅସୁବିଧା ହେଉଥିଲା, ଚାଲି ନାଇଁ ଦଉଥାଇ। ତାଙ୍କର ଗୁରୁ ଯିଏ, ତାଙ୍କୁ ତ ପୁରା ବହୁତ ମାଡ଼ ଦେଇଥିଲେ। କାହିଁକି? ମହାତ୍ମା ଜ୍ୟୋତିରାବ ଫୁଲେ, ତାଙ୍କର ତିନିଟା ଗୁରୁ, ବାବା ସାହେବଙ୍କର ତିନିଟା ଗୁରୁ। ପ୍ରଥମ ଗୁରୁ ତ ବୁଦ୍ଧ ଥିଲେ, ସେ ସର୍ବବ୍ୟାପକ, ସେ ପୁରା ସାରା ପୃଥିବୀରେ ତାଙ୍କୁ ସମ୍ମାନ କରୁଛନ୍। जग में बुद्ध का नाम है, यही भारत का शान है। ମାନେ ବୁଦ୍ଧଙ୍କର ଲାଗି ଦୁନିଆ ମାନୁଛନ୍। ଇ ପାଖଣ୍ଡି ମାନଙ୍କର ଲାଗି ଯେ ମାନେ ପଥରକେ କିଏ ଯଦି ଯେ ଗୁରସ୍ ପିଉଛେ ବୋଲି କହବା ବୋଇଲେ ହସୁଛନ୍। ଇନ ଯଦି ନରବଲି ପ୍ରଥା ଚାଲୁଛେ ବୋଇଲେ ଲୋକ୍ ହସୁଛନ୍, ବଦନାମ ହଉଛେ। କିନ୍ତୁ ବୁଦ୍ଧଙ୍କର କଥା ଯେତେବେଳେ ମଝିରେ ମଝିରେ ବାହାରୁଛେ ବୋଇଲେ ତାର ସମ୍ମାନ ହଉଛେ। ସେଥିଲାଗି ବାବା ସାହେବ କହୁଥିଲେ कि अगर तुम विदेश में चले जाओ और राम कृष्ण का, शंकर का मूर्ति ले जाओ तो एक भी कोई खरीदेगा नहीं, अगर बुद्ध का मूर्ति ले जाओ तो एक भी बचेगा नहीं। ମାନେ ଦୁନିଆରେ ବୁଦ୍ଧଙ୍କର ଜ୍ଞାନ ହଉଛେ। ଆଜି ପୃଥିବୀର ଯେତେ ବୁଦ୍ଧିଷ୍ଟ 24ଟା ପ୍ରମୁଖ ଯେନ୍ ଦେଶ ଅଛେ, ବାକି ପୃଥିବୀ ବି ବୌଦ୍ଧମୟ ହେବାକେ ଯାଉଛେ। ସେ ସମୟରେ ସେମାନଙ୍କର ସମ୍ବିଧାନରେ ପହେଲା ବୁଦ୍ଧଙ୍କର ପ୍ରାଣବାୟୁ ହଉଛେ। ବୁଦ୍ଧଙ୍କର ବିଚାର ପ୍ରାଣବାୟୁକେ ନେଇକରି ସେମାନେ କାମ କରୁଛନ୍। ଯେନ୍ଟା କି ସମ୍ବିଧାନର ପ୍ରଥମ ପ୍ରିଆମ୍ବୁଲରେ, ଜାପାନର ପ୍ରଥମ ପ୍ରାଣବାୟୁ ଯେନ୍ଟା ଲାଇନରେ ବି ବୁଦ୍ଧଙ୍କୁ ସେମାନେ ପ୍ରାଣବାୟୁ ବୋଲି କହୁଛନ୍। ସେ ବିଚାର ତ, ସେ ବିଚାରକେ ନେବା ଗଲେ ଗୁଟେ ଯୁଦ୍ଧ ହେଇଛେ, ଆର୍ ଯୁଦ୍ଧ ସମୟରେ ସିଦ୍ଧାର୍ଥ ଗୌତମ ମନା କରିଛନ୍ କି ଦେଖ, बैर बैर से शांत नहीं होता है, बैर अबैर से शांत होता है। ତ ଇଏ ମାନେ ଆପସରେ ଗୁଟେ ବିଚାର କର, ଆଉ ନିଜର ଭିତରେ କଳହର ତ କୌଣସି ସମାଧାନ ନୁହେଁ। ଆମେ ମିଶୁ, ଯେହେତୁ ଶାକ୍ୟର ଦୁଇ ଜଣ, କୋଲିର ଦୁଇ ଜଣ, ଆଉ ଚାରି ଜଣ ମିଶିକରି ଆଉ ଗୁଟେ ଯେ ଭଲ୍ ବିଚାରକ ଯିଏ ଅଛେ, ଯେ ଭଲ୍ ନ୍ୟାୟବାନ ବ୍ୟକ୍ତିକେ ମିଶିକରି ପାଞ୍ଚ ଜଣିଆ କମିଟି ଗଠନ କରାଯାଉ, ଆଉ ତାପରେ ତାର ସମାଧାନ ହଉ। କିନ୍ତୁ ସେତେବେଳେ ଶାକ୍ୟ ସେନାପତି କହିଲେ ଯେ ନାଇଁ, ସେ ଆଗରୁ ଆମେ ଝଗଡ଼ା ହେଇଛେ, ଆମର ଭୃତ୍ୟମାନଙ୍କୁ ଆକ୍ରମଣ କରିଛନ୍, ଖୁନ୍ କା ବଦଲା ଖୁନ୍, ଆମେ ଆଉ ଛାଡ଼ୁ ନାଇଁ, ଆମେ ଝଗଡ଼ା ସୁନିଶ୍ଚିତ। ସେ ସମୟରେ ସେ ଯୁଦ୍ଧର ପକ୍ଷପାତରେ ନାଇଁ ଥାଇ ସେ କହେଲେ, ଯେହେତୁ ସେମାନେ ନିକଟ ସମ୍ପର୍କୀୟ, ଆଜି ଯଦି ତମେ ତାହାକୁ ଜିତି ବି ଯାଉଛ, କାଲି ସେମାନେ ହାରି ଯିବେ। ହାରି ଗଲା ପରେ କାଁ କରବେ କି ନାଇଁ କି ଆମେ ବଦଲା ନେମୁ, ଆମେ କାହିଁ ହାରଲୁ, ତାକୁ ଅପମାନିତ ବୋଧ ହେବା। ପ୍ରେମ ଦ୍ୱାରା ଯେନ୍ଟା ହେଇପାରବା, ଯେନ୍ଟା ମୈତ୍ରୀ ଦ୍ୱାରା ହେଇପାରବା, ସେଟା ହିଂସା ଦ୍ୱାରା କେବେ ହେଇ ନାଇଁ ପାରେ, ଦ୍ୱେଷ ଦ୍ୱାରା ନାଇଁ ହେଇପାରବେ। ତାପରେ ମାନବ ମାନବ ଭିତରେ ଗୁଟେ ଆମର ଶତ୍ରୁତା ନିର୍ମାଣ ହେଇଯିବା, ସେଟା ଚିରଦିନ ଗୁଟେ ପୁନର୍ଗଠନ, ପୁନର୍ନିର୍ମାଣ ଶୈଳୀ ମାନେ ବୁଦ୍ଧଙ୍କର ତିଆରି କରି ବାହାରବାର ଅଛି। ତ ସେନୁ ସେ ମାନେ ଅଛେ ଯେ ସଂଘର ଯେ ନିୟମ ନାଇଁ ମାନବା, ତା ମାନେ ସମାଜ ତାଙ୍କୁ ବହିଷ୍କାର କରାହେସି। ତ ସେ ହେତୁ ସନ୍ତାକାର ନିର୍ଣ୍ଣୟ ହେଇଛେ, ଏକ ତ ତମେ ମାନିଯିବ, ତାଙ୍କର କିଛି କମ୍ ଲୋକ ସପୋର୍ଟର ହେଲେ, ତ ସେ ବହୁମତ ବାଲେ ସେମାନେ କାଁ କଲେ କି ସେମାନେ କହିଲେ ନା, ଆମେ ତ ଯୁଦ୍ଧ କରୁ। ସେ ଯୁଦ୍ଧର ପକ୍ଷପାତୀ ନାଇଁ ଥାଇ, ଆଉ ସେଥିଲାଗି ସେ ଯୁଦ୍ଧର ସପକ୍ଷରେ ନାଇଁ ଥାଇକରି ବିପକ୍ଷରେ ରହିଲେ କି ନାଇଁ, ଯୁଦ୍ଧ ମୁଇଁ ଯଦି ତମେ ନାଇଁ ମାନ, ତାହେଲେ ତମକୁ ଦଣ୍ଡିତ ହେବ। ଦଣ୍ଡିତ ଭିତରେ ଏକ ମୃତ୍ୟୁଦଣ୍ଡ, ନିର୍ବାସ, ମୁଇଁ ପ୍ରବ୍ରଜିତ ହେମି, ଇ ଚିନ୍ତା ସେ କହିଛନ୍, ଆଉ ତାପରେ ପ୍ରବ୍ରଜିତ ହେବାର ନିର୍ଣ୍ଣୟ ନେଇଛନ୍। କିନ୍ତୁ ଶାକ୍ୟମାନେ, ମାନେ ସେମାନେ ବହୁତ ଭୟଭୀତ ହେଇଛନ୍, ଯେହେତୁ ସେ ଗୋଟେ ସାମନ୍ତ ଥିଲା, ମାନେ ସାମନ୍ତ ରାଜ୍ୟ ଥିଲା। ସେ ସମୟରେ ରାଜା ବିମ୍ବିସାର ଯେତେବେଳେ ଜାଣିବେ ଯେ ସିଦ୍ଧାର୍ଥ କୁମାରକୁ ଯେ ଯଦି କରାହେଇଛି ଦଣ୍ଡିତ କରିବେ, ନାଇଁ, ସ୍ୱଇଚ୍ଛାରେ ମୁଇଁ ପ୍ରବ୍ରଜିତ ହେଉଛି। ସେ ସମୟରେ ସେ ଭାବିଥିଲେ ଯେ ମୁଇଁ କାଣା କରିମି। ତ ସେ ଗୋଷ୍ଠୀ, ସେ ଛୋଟିଆ ଘଟଣା ତାଙ୍କର ହୃଦୟରେ ଏତେ ରେଖାପାତ କରିଛେ କି ଆଜି ଯଦି ଆମେ ଛୋଟ ଜାଗାରେ ଶାନ୍ତିରେ ରହି ନାଇଁ ପାରବା, ତ ଏଇ ସାରା ବିଶ୍ୱର ଲୋକ ଶାନ୍ତିରେ କେନ୍ତା ଥିବେ? ସେଥିଲାଗି ଆଜି ଦିନରେ ଆମ ରାଷ୍ଟ୍ରୀୟ ବୌଦ୍ଧ ମହାସଭା ତରଫରୁ ବିଶ୍ୱ ଶାନ୍ତି ଦିବସ ରୂପରେ ତାହାକେ ଆମେ ପାଳନ କରୁଛୁ। ତ ସେଇ ଶାନ୍ତିର ସନ୍ଦେଶ ନେବାର୍ ଲାଗି ସେ ବାହାରି ପଡ଼ଲେ। ବାହାରିଲା ପରେ ସେ କାଣା ହେଇଛେ, ସେ ଯାଇକରି ସର୍ବପ୍ରଥମ ଯାଇକରି ମାନେ ଭୁଗୁରା ଆଶ୍ରମରେ ପହଞ୍ଚିଛନ୍। ଆଉ ସେନୁ ଯାଇକରି ଗୁଟେ ଗୁଟେ କରି ଆଶ୍ରମରେ ଦେଖି ଯାଇଛନ୍। ଆଉ ସେମାନେ ସମସ୍ତେ ଗୁଟେ କାଳ୍ପନିକ ଭୂତକେ ମାନବାର ଗୁଟେ ପ୍ରଥାଟେ ଅଛେ। ଆଉ ସେଥିରେ ଗୁଟେ ସାଧନା, ମାନେ ଧ୍ୟାନ ସାଧନା, ମେଡିଟେସନ। ତ ମେଡିଟେସନ ସେ ଧ୍ୟାନ ଶିଖିଛନ୍। ସେ ଶିଖିଲା ପରେ ସେ କହିଛନ୍ ଯେ ନାଇଁ, ଆଉ କାଣା ଅଛେ? ନାଇଁ, ଆମେ ତ ଶିଖେଇ ନାଇଁ ପାରୁ। ତମର ଦୁନିଆରେ ଯେତେ ଅଛେ, କେନ୍ କେନ୍ ଇନଷ୍ଟିଟ୍ୟୁସନ ଅଛେ, ତମର କେନ୍ କେନ୍ ଆଶ୍ରମ ଅଛେ, ତମେ ଈଶ୍ୱର କେନ୍ଦ୍ରିତ, ଈଶ୍ୱର କେନ୍ଦ୍ରିତ ତମେ ଯେନ୍ ଆମେ ପାଇଗଲୁ, ପାଇଗଲୁ କହୁଛ, ମତେ ପାଇବାର ଅଛେ, ଚାଲ ଅଛି, ଶିଖବାର ଅଛେ। ତମର ସବୁ ପ୍ରକାର ବିଧି ଶିଖି। ସେନୁ ଯାଇକରି ଗୁଟେ ଗୁଟେ କରି, ଗୁଟେ ଗୁଟେ କରି ସମସ୍ତଙ୍କନୁ ସେ ଶିଖିଛନ୍। ଶିଖି ସାରିଲା ପରେ ଲାଷ୍ଟରେ ମଗଧକେ ଯାଇଛନ୍, ମାନେ ଅଲାର କାଲାମ ବି କହିଛନ୍, ମୋର୍ ପାଖେ ଆଉ କିଛି ନାଇଁନ, ମଗଧକେ ଯିବ ବୋଲେ ତମେ ବହୁତ କିଛି ଶିଖି ପାରବ। ଆଉ ଗୁଟେ କଡ଼ା ସାଧନା ଅଛି, ଆନାପାନ ସତି, ବିପස්සନା, ସବୁ ଶିଖିଛନ୍ ସେ। ତ ସବୁ ଶିଖି ସାରିଲା ପରେ ଠିକ୍ ଯେତେବେଲେ ମଗଧକେ ଯାଇଛନ୍, ତ ମଗଧରେ ପୁରା ଶୁଚି, ପୁରା ହୁଙ୍ଗଲା ବାଗିର୍ ପୁରା ସାଧନା, ବହୁତ କଷ୍ଟ ସାଧ୍ୟ, ବହୁତ ସମୟ ଲାଗିଛେ, ସେଟା ବି ସେ ଆୟତ୍ତ କରିଛନ୍। ତାପରେ କହିଛନ୍ ଯେ ଆଉ କାଣା ତମର ପାଖେ ଅଛେ? କହିଛନ୍, ଆମର ପାଖେ କିଛି ନାଇଁନ। ଇତି ଦ୍ୱାରା କାଣା ସମାଜର ଦ୍ୱେଷ ନିର୍ମାଣ ହେଇପାରବା କାଁ? ସେନୁ ସେ ବାହାରି ପଡ଼ିଛନ୍। ବାହାରି ଯାଇକରି ଧୀରେ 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 ଯାଇକରି ସେ ବିହାରର ଯେନ୍ଟା, ବିହାରର ପ୍ରାଚୀନ ନାମ ଯେନ୍ଟା ମଗଧ ବୋଲି କହେସନ୍, ସେ ମଗଧର ସେ ଜାଗାରେ ଯେନ୍ଟା ମାନେ ବୁଦ୍ଧଗୟା ଯେନ୍ଟା କୁହାହଉଛେ, ଉରୁବେଲାରେ ଯାଇକରି ସେ ଜାଗାରେ ପହଞ୍ଚିଛନ୍। ଆଉ ସେ ସମୟ ତାଙ୍କର ଚାଲବାର ମାନେ ଶରୀର କ୍ଷୀଣ ହେଇଛେ, ଅଳ୍ପ ଆହାର ଗ୍ରହଣ କରି କରି କ୍ଷୀଣ ହେଇଯାଇଛନ୍। ଆଗରୁ ଯେନ୍ ଖାଦ୍ୟ ଧୀରେ ଧୀରେ ସେମାନେ କମେଇ ଦେଇଛନ୍, ଏନ୍ତା କ୍ଲିଷ୍ଟ ସାଧନା କରିଛନ୍, ସେନୁ ପରୀକ୍ଷାର ପରୀକ୍ଷଣ କରିଛନ୍। ଆଉ ସେ ପରୀକ୍ଷଣ କରିଛନ୍, ଇ ମାନେ ଆତ୍ମପୀଡ଼ନ ତପସ୍ୟାର ପରୀକ୍ଷଣ କରିଛନ୍। ଇତି ଦ୍ୱାରା ମିଲଲା କାଣା? କିଛି ନାଇଁ। ଶରୀର ପୁରା ରୁଷ୍ଟ ହେଇଯାଇଛେ, ଶରୀର ପୁରା ଦୁର୍ବଳ ହେଇ ପଡ଼ିଛେ, ଶରୀର କ୍ଷୀଣକାୟ ହେଇଯାଇଛେ। ସେନୁ ଯାଇକରି ସେ ଗୁଟେ ବୋଧି ବୃକ୍ଷ ତଲେ ଯାଇକରି ବସି ରହିଛନ୍। ଠିକ୍ ବସି ରହିଲା ପରେ ତାଙ୍କର ଦେହର ବଳ ନାଇଁ, ତାଙ୍କର ପାଖେ ଦେହର ଶକ୍ତି ନାଇଁ। ସେ ସମୟରେ ଶକ୍ତି ଦୁର୍ବଳ, ନିସ୍ତେଜ ଅବସ୍ଥାରେ ପଡ଼ି ରହିଲା ବେଲେ ସେ ଆମର ଗୁଟେ ସୁଜାତା ନାମ୍ନୀ ଗୁଟେ ଯୁବତୀର ଆଖିରେ ସେ ପଡ଼ିଛନ୍। ଦେଖିଛନ୍ ଏତେ କ୍ଷୀଣକାୟ, ମାନେ ସମାଜରେ ଅପାର କରୁଣା ଜାତ ହେଇଛେ, ଗୁଟେ ଦୁର୍ବଳ ଶରୀର ହେଇଛନ୍। ସେନୁ ଯାଇକରି ସେ କାଁ କରିଛନ୍, ଖାଣ୍ଟି କ୍ଷୀର ଆଣିକରି ତାପରେ ତାଙ୍କୁ ଦେଇଛନ୍, ଦାନ ଦେଇଛନ୍, କ୍ଷୀର ଦାନ ଦେଇଛନ୍। ଆଉ ତାଙ୍କର ସେବା ଶୁଶ୍ରୂଷା ସେ କରିଛନ୍। କରି ସାରିଲା ପରେ ଧୀରେ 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 ସିଦ୍ଧାର୍ଥ ଗୌତମ ସୁସ୍ଥ ହେଇଛନ୍। ତାପରେ ତାଙ୍କର ବୋଧ ପ୍ରାପ୍ତି ହେଇଛେ, ଜ୍ଞାନ ପ୍ରାପ୍ତି ହେଇଛେ ଯେ ଆଜି ମୁଇଁ ଏତେ ଆତ୍ମପୀଡ଼ନ ତପସ୍ୟା କଲି, ଏତେ କ୍ଲିଷ୍ଟ ସାଧନା କଲି, ଏତେ ପ୍ରକାର ମାନେ ଭୋକ ଉପାସ ରହିଲି, ନିଜକୁ ଶରୀରକେ ଏତେ ମାନେ ମୁଇଁ ଯନ୍ତ୍ରଣା ଦେଲି, କିଛି ନାଇଁ। ସେ ସମୟରେ ସେ ଭାବିଛନ୍ ଯେ ଗୁଟେ ବୀଣାର ତାର ଯେନ୍ତା, ବୀଣାର ତାରକେ ଯଦି ତମେ ଟାଇଟ୍ କରିଦେଲେ ସେନୁ ଭଲ୍ ସ୍ୱର ନାଇଁ ବାହାରେ, ବୀଣାର ତାରକେ ଯଦି ଢିଲା କରିଦେମା ସେନୁ ସ୍ୱର ନାଇଁ ବାହାରେ। ଠିକ୍ ତାର ମିଡିଲରେ ଆମେ ତାହାକେ ରଖମା, ତ ମିଡିଲରେ ଯଦି ରଖୁଛୁ ତାର ସ୍ୱର ସୁନ୍ଦର ହେଇପାରେ, ତାର ସ୍ୱର ସମସ୍ତଙ୍କୁ ଆକୃଷ୍ଟ କରିପାରସି, ତାର ସ୍ୱର ସମସ୍ତଙ୍କୁ ମୋହିତ କରିପାରସି। ସେ ଜଙ୍ଗଲରୁ ମଙ୍ଗଳ ହେଲା ବାଗି ସେନୁ ହିଁ ଜଙ୍ଗଲରେ ଜନ୍ମ ନେଇଥିବା ସେ ନାଇଁ କସନ୍ କି ମାନେ ଗୁଟେ କଥା କସନ୍ କି ସେ ଜଙ୍ଗଲରୁ ମଙ୍ଗଳ ହେଇଛେ, ମାନେ ଫୁଲ ଅରଣ୍ୟରେ ଫୁଟିଥିଲେ ବି ତାର ସୌରଭ ଚତୁର୍ଦିଗ ମହକାଇ ଦିଏ। ତାଙ୍କର ଜ୍ଞାନ ପିପାସୁ ସେନୁ ସେ ବଢ଼ି ଯାଇଛେ। ଆର୍ ସେନୁ ସେ କାଁ କରିଛନ୍ କି ସେନୁ ଚିନ୍ତା କରିଛନ୍ ଯେ ଇ ସବୁ ଜିନିଷ୍ କରି କରି ଆଜି ସମୟ ଏତେ ନଷ୍ଟ ବଡ଼ ହେଇଛେ, ଆଜି ଏମାନେ କରୁଛନ୍ କାଣା? ସେନୁ ଦେଖିଲେ ଯେ ଦୁନିଆରେ ଭଗବାନ ବାଗିର କୌଣସି ବୁଦ୍ଧ ହିଁ ନାଇଁନ। ଆଜି ଏମାନେ ଅଯଥା ତାଙ୍କର ଆତ୍ମପୀଡ଼ନ କରୁଛନ୍। ଆର୍ ସେନୁ ତାଙ୍କୁ ବୋଧ ପ୍ରାପ୍ତ ହେଇଛେ, ତାଙ୍କ ସତ୍ୟର ଉପଲବ୍ଧି। ବୋଧ ପ୍ରାପ୍ତ ମାନେ ବୋଧି ପ୍ରାପ୍ତ, ମାନେ ସେ ଉପଲବ୍ଧି ହେବା। ତ ସେ ଉପଲବ୍ଧି ତାଙ୍କୁ ହେଇଛେ ଯେ ଦୁନିଆରେ ଭଗବାନ ବାଗିର କୌଣସି ଭଗବାନ ବୁଦ୍ଧ ହିଁ ନାଇଁନ, ଏଟା କାଳ୍ପନିକ ବିଚାର, ଏଟା କାଳ୍ପନିକ ଅନ୍ଧ ଅନୁସାରେ ଯାଉଛନ୍। ତ ଦୁନିଆରେ ସତ୍ୟ ଅଛେ ଏଇଟା ଯେ ଗୁଟେ ମଣିଷ ହିଁ ମଣିଷର ଉପକାରେ ଆସିପାରେ। ଆଜି ଯଦି ସୁଜାତା, ଯଦି ଗୁଟେ ମଣିଷ, ଗୁଟେ ଯୁବତୀ ଆସିକରି ମୋର୍ ସେବା ଶୁଶ୍ରୂଷା ଯଦି ନାଇଁ କରିଥିଲେ, ଆଜି ମୁଇଁ ସମ୍ୟକ ସମ୍ବୁଦ୍ଧ ହେଇ ନାଇଁ ପାରିଥିତି, ଆଜି ମୁଇଁ ଆଜି ସ୍ୱସ୍ଥ ନାଇଁ ହେଇପାରିଥିତି, ଆଜି ତ ମୁଇଁ ପରିନିର୍ବାଣ ହେଇଯାଇଥିତା। ତ ଆଜି ମୃତ୍ୟୁବରଣ, ଅଳ୍ପ ବୟସରେ ମୃତ୍ୟୁବରଣ ହେଇପାରିଥିତି। 35 ବର୍ଷ ବୟସରେ ସେ ତାଙ୍କର ବୋଧି ପ୍ରାପ୍ତ କଲେ, 29 ବର୍ଷରେ ସେ ତାଙ୍କର ଗୃହତ୍ୟାଗ କଲେ। ଦୀର୍ଘ 6 ବର୍ଷର କଠୋର ସାଧନା ବଳରେ ତାଙ୍କୁ କିଛି ମିଳିଲା ନାହିଁ, ଇଣ୍ଡିଭିଜୁଆଲ ପିସ୍‌ରେ କିଛି ବି ମିଳିଲା ନାହିଁ ତାଙ୍କୁ। ଆଉ ସେ ଜାଣିଲେ ଯେ ଦୁନିଆରେ ଏ ଅନ୍ଧବିଶ୍ୱାସରୁ ଦୂର ହେବାର ଅଛି, ଅନ୍ଧବିଶ୍ୱାସରୁ ଦୂର ହେବାର ଅଛି, ଦ୍ୱେଷରୁ ଦୂର ହେବାର ଅଛି, ମାନବବାଦକେ ଆମକେ ଗ୍ରହଣ କରବାର ଅଛି। ଆଉ ସେନୁ ସେ ସମ୍ୟକ ସମ୍ବୁଦ୍ଧ ହେଲେ। ତ ସେଥିର୍ଲାଗି ଆମେ କହୁଛୁ, ନମୋ ତସ୍ସ ଭଗବତୋ। ଭଗ ମାନେ ତୃଷ୍ଣା ରହିତ, ମାନେ ମାନବ ସମାଜ କଲ୍ୟାଣ ଲାଗି, ମାନବ ସମାଜର ଉନ୍ନତି ଲାଗି, ମଙ୍ଗଳ ଲାଗି ସେ ଅହରହ ଲାଗି ପଡ଼ଲେ। ସାରା ଜୀବନ ସଂଘର୍ଷର ଜୀବନ କଲେ, ବୋଧିସତ୍ୱର ଜୀବନ ସେ କଟେଇବାକେ ଲାଗଲେ। ତ ସେଥିଲାଗି ମାନେ ବିନ ମାଗେ ମୋତି ମିଲେ, ମିଲେ ମାଗେ ନାଭି। ବିନା ମାଗି କରି ଆଜି ଯେନ୍ ଜ୍ଞାନଟା ବାବା ସାହେବ ଦେଲେ ଆମକେ, ଆଜି ଆମେ ବିନା ମାଗି କରି ଆମକେ ସବୁ ସୁବିଧା ମିଲିଛେ। ଆଜି ଯଦି ଆମର ଲୋକମାନେ ସେ 33 କୋଟି ଦେବୀ ଦେବତା କହି କରି ସେମାନେ ୟୁରେସିଆନ ମାନଙ୍କର କଲଚରକେ, ବିଦେଶୀ କଲଚରକେ ମାନି କରି ଯେତେ ମୁଡ଼ିଆ ମାରଲେ ବି କେତେବେଲେ ମିଲେନି। ଯେନ୍ତା କି ସନ୍ତ କବୀର ସେ ତାଙ୍କର ଭାଷାରେ କହିଛନ୍, ମୁଡ଼ ମାନେ ନାଇଁ କସନ୍ କି ଲହୁ ଲାଭନେ ଲାପସୀ ପୂଜା ଚଢ଼େ ଅପାର, ଅର ପୂଜି ପୂଜାରୀ ଲେ ଗୟା ମୂରତ କି ମୁଇ ଛାର। ଯେନ୍ଟା ବାବା ସାହେବ ତାଙ୍କର ଛୋଟ ବେଲୁ ତାଙ୍କର ବାପା ସାଙ୍ଗେ ଗୁଟେ ଗୀତ ଯେନ୍ଟା ଗାଉଥିଲେ କି कबीरा कहे ये जग अंधा, अंधी जैसी गाय बछड़ा सा सब मर गया, अंधी जैसी गाय बछड़ा सा सब मर गया, झूठी चाम चटाई। ମାନେ ସେ ତାଙ୍କର ଦ୍ୱିତୀୟ ଗୁରୁର ଉଦାହରଣ ସେଟା ହଉଛେ, ସେ ମାନେ ଦେଖ କେନ୍ତା ଅନ୍ଧବିଶ୍ୱାସରେ ଅଛି, ମାନେ ଅନ୍ଧକାରରେ ଅଛି, ମାନେ ଗୁଟେ ଅନ୍ଧକାର କାରାଗାରରେ, ସେ ଅନ୍ଧକାରକେ ପ୍ରକାଶ ଦେବାର ବ୍ୟକ୍ତି, ଦେବାର ମହାପୁରୁଷ ସେ ହଉଛନ୍ ଗୌତମ ବୁଦ୍ଧ। ତ अंधी जैसी गाय, ମାନେ ଗୁଟେ ଗାଏଟା ଅନ୍ଧା ଥିଲା, ତ ସେ ଗାଏ କାଁ କରିଛେ, ସେ ଗୁଟେ ବାଛୁରୀ ଗୁଟେ ଜନମ କଲା। ବାଛୁରୀ ଜନମ କଲା ବେଲେ ଯଦି ତାର ଛୁଆକେ ନାଇଁ ଚାଟବା ବେଲେ ଗୁରସ୍ ଦିଏ ନାଇଁ। ତ ସେନ୍ତା ସେ କାଁ କରିଛେ କି ସେ ଗାଏକେ ତାର ମାଲିକ ସେ କାଁ କରିଛେ, ମୁଇଁ ଯଦି ବାଛୁରୀକେ ନାଇଁ ନେମି ବେଲେ ଗୁରସ୍ ନାଇଁ ଦିଏ। ସେନ ସେ ଭୁସା ଭର୍ତ୍ତି କରିଦେଇଛେ ଗାଏରେ, ଆଉ ସେ ଅନ୍ଧା ଗାଏର ସାମ୍ନାରେ ରଖିଦେଇଛେ। ଗାଏ ଚାଟି ବସିଛେ, ଆରାମସେ ଗୁରସ୍ ଦୁଇଛେ। ବେଲେ ହେନ୍ତା ଆମକୁ ପଥର ଟେକଲ ନିର୍ଜୀବ ପଦାର୍ଥ ଉପରେ ଈଶ୍ୱର ସତ୍ତା ଅନୁଭବ କରି କରି ଇନ ଦାନ ଦିଅ, ସେନ ଦାନ ଦିଅ, ସେନ ଦାନ ଦିଅ, ଲାଷ୍ଟକେ ମରିଗଲା ବେଲେ ଚାଲ ତମେ ଗଙ୍ଗାକେ ଯିଅ। ନାଇଁ କସନ୍, जिंदा बाप पर दबंग दंगा, मरे बाप पहुंचाए गंगा। ମାନେ ବଚିଥିଲା ଜୀବିତ ମା ବାପାକେ ପଚରନ୍ ନାଇଁ, ମରିଗଲା ପରେ ଗଙ୍ଗା ଆନିକେ ଯିବେ। ସେନ ଯାଇକରି ସେମାନେ ଦେଖିବେ ଯେ ଏଟା ତମ ସ୍କ୍ରୁ ଢିଲା ବାଲେ ଆସିଯାଇଛନ୍, ଏମାନେ ତ ମାନେ ଅଳ୍ପ ଜ୍ଞାନୀ ଲୋକ, ଏମାନଙ୍କର ପୁରା ଭକୁଆ ବନେଇଛୁ, ଆସ ଭକୁଆ ମାନେ। ସେନ ତାଙ୍କର ଇଟାକେ ୟା ତମର ପୁରୁଷ ଦାନ ଦିଅ, ତାକେ ଦାନ ଦିଅ, ତାକେ ଦାନ ଦିଅ। ତାପରେ ଦାନ ଦେଇ ଦିଆ ସାରିଲା ପରେ ତାଙ୍କର ଟଙ୍କା ପଇସା ନେଇଯିବେ ଆର୍ ଲାଡୁ ମୁଡ଼ା କରି ଛାଡ଼ି ଦେସନ୍ ତାକେ। ମୁଡ଼ର ବାଲ୍ ଟିକେ ବି ନାଇଁ ରଖନ୍। ଏନ୍ତା ଲାଣ୍ଡମୁଡ଼ା କରିଦେବେ ସେମାନେ। ତ ଏନ୍ତା ଲାଣ୍ଡମୁଡ଼ା କରି ଛାଡ଼ିଦେବେ, ଆସ୍ବା ସେ ମୁଇଁ ଗଙ୍ଗା ବୁଝି, ମାନେ ଲାଣ୍ଡମୁଡ଼ା ହେଇକରି ଆସ୍ବା, ମୁଇଁ ଗଙ୍ଗା ବୁଝି ଦେବି। ତ ଇ ପ୍ରକାରର ମାନେ କହେସନ୍ ଯେ जिंदा बाप पर दबंग दंगा, मरे बाप पहुंचाए गंगा। ଯେନ୍ତା କହେସନ୍, ଶ୍ରଦ୍ଧା ରହିତଂ ଶ୍ରାଦ୍ଧ ପରିକଥ୍ୟତେ। ମାନେ ମା ବାପା ବଞ୍ଚିଥିଲା ବେଲେ ଶ୍ରଦ୍ଧା ନାଇଁ କରନ୍, ଆର୍ ନାଇଁ ମୁଇଁ ଏତେ ଭାତ ନାଇଁ ଦେ, ମୁଇଁ ଦେଇ ନାଇଁ ପାରେ, ତୋର୍ ପୁଅ, ସେ ପୁଅ ଦେଖବା, ଇ ପୁଅ ଦେଖବା, ଏନ୍ତା କରସନ୍। ଆଉ ତାପରେ ମରିଗଲା ପରେ ଯେନ୍ ଭୁଜି ଭାତ, ସୁନା ଦାନ ଇଟା ଦେବେ, ତ ସେଇ ଜିନିଷଟା କି ମାନେ ସତ୍ୟରୁ ବାହାରେ। ତ ଇ ପ୍ରକାରର ମାନେ ବୁଦ୍ଧଙ୍କର ଜୀବନରେ ବୁଦ୍ଧର ପ୍ରଭାବ କେନ୍ତା ହେଇଛେ, ତ ତାଙ୍କର ବୁଦ୍ଧାଙ୍କୁର କେନ୍ତା ଆସିଛେ, ସେନୁ ସେ ସିଦ୍ଧାର୍ଥ ଗୌତମ ସେ ଯେତେବେଳେ ବୋଧ ପ୍ରାପ୍ତ କରବାର୍ ଲାଗି ସେ ବାହାରି ପଡ଼ିଛନ୍, ସେନୁ ସେ ଠିକ୍ ମାନେ ଦେଖିଲେ ଯେ ସେନୁ ଜ୍ଞାନ ହେଇଛେ, ଇ ସତ୍ୟତା ମୁଇଁ ଜାନଲି ଯେ ଦୁନିଆରେ ଭଗବାନ ବଲବା ଜିନିଷ ହିଁ ନାଇଁନ। ଆଉ ସେନୁ ସେ ତିନିଟା ତତ୍ତ୍ୱକେ ଭାବିଛନ୍ ଯେ ଅନିଶ୍ୱରବାଦ, ଅନାତ୍ମବାଦ ଆର୍ ଅନିତ୍ୟବାଦ। ଦୁନିଆରେ ଈଶ୍ୱର ନାଇଁନ। ଈଶ୍ୱର ଅନ୍ଧବିଶ୍ୱାସକେ ଜଣେ ଥରେ ଗ୍ରହଣ କଲା ପରେ ବିଭିନ୍ନ ପ୍ରକାର ଅନ୍ଧବିଶ୍ୱାସ ଲାଗି କବାଟ ଖୁଲି ଯାଏସି। ମାନେ ଆଜି ବହିର୍ମୁଖୀ ହଉଛନ୍। ଆଜି ବହିର୍ମୁଖୀ ଦୁନିଆରେ ଦୁଇ ପ୍ରକାର ଲୋକକେ ଦେଖିଛନ୍ ସେ, କି କିଛି ଲୋକ ଭଗବାନର ଭୂତ ମାନିକରି ଈଶ୍ୱର କରି କରି କ୍ଲିଷ୍ଟ ସାଧନା, ଆତ୍ମ ପୀଡ଼ନ ତପସ୍ୟା ମାନେ କରି କରି ଶରୀରକେ ଦୁର୍ବଳ, କ୍ଷୀଣକାୟ କରି କରି ମରି ଯାଉଛନ୍। ତ ଇ ଯେନ୍ ମରି ଯାଉଛନ୍, ଯେନ୍ତା କି ଆମେ ଉପବାସ ବୋଲି କହେସୁଁ। ଉପବାସ, ଉପ ମାନେ କାଣା? ନିକଟରେ ବାସ କରିବା। ବୋଇଲେ ଜଣେ ଭଗବାନର ଭୂତକେ, ଈଶ୍ୱରକେ ମାନଲା ବୋଇଲେ ଖାନା ପିନା ଛାଡ଼ିଦେବା। ଖାନା ପିନା ଛାଡ଼ିଦେଲେ କାଁ ହେବା? ତାର ପ୍ରୋଟିନ୍ ଅଂଶ କମିଯିବା, ତାର ଭିଟାମିନ୍ ମାନେ କମିଯିବା, ସବୁ ଶରୀର କମ୍ ହେଲା ବେଲେ ତ ମାନେ ସେଲ୍ ମାନେ ଡ୍ୟାମେଜ୍ ହେଇ ବସବା, ମରିଯିବା, ଲାଷ୍ଟରେ ସଡନ୍ ସେ ପୁରା ମୃତ୍ୟୁ ପ୍ରାପ୍ତ କରବା। ଆମର୍ ଘରକେ ଦିନେ ଆମର୍ ଗୁଟେ OBC ଭାଇଟେ ସେ ଆସୁଥିଲେ। ତ ସେ OBC ଭାଇ କାଁ କରନ୍, ସେ ଯାଇକରି ସେ ମଇଲା ମୂଲେ ଭାତ ଖାଇମି, ମୁଇଁ କାହାର ଘର ମାନକେ ଭାତ ନାଇଁ ଖାଇମି। ଆଉ ସେ ଆମକୁ କହିଲେ ଯେ ନାଇଁ, ବା, ମାନେ ନା ଭଗବାନ ବୋଲି, ଭଗବାନ ବୋଲି ସେ ଭାଇର ନା ଦେଗାଁ କହେସନ୍ ଆମର୍ ଇଏ ସୋନପୁର ରାସ୍ତା ଗଲା ବେଲେ। ତ ସେ ଭଗବାନ କାଁ କରେ ଆସେ, ଆଉ ମୁଇଁ ଆଜ୍ଞା ମୁଇଁ ହୋଟେଲେ ଖାଇସି, ହୋଟେଲେ ଖାଇସି, ମଇଲା ମଇଲି ଖାନା ସେ ଖାଉଛି। ଆଉ ସେ ସୋମବାର ଦିନକେ ପୁରା ଟୋଟାଲ ଉପାସ ରହୁଥିଲେ। ଉପାସ ରହିଲା ପରେ, ଉପାସ ରହି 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 ଏତେ ଦୁର୍ବଳ ହେଲା, ଆଉ କହିଲେ ଯେ ଆମକୁ ପଇସାରେ ଟିକେ ସହାୟତା କରୁ, ମୁଇଁ ମ୍ୟାରେଜ୍ ହେମି। ଯେନ୍ତା ମ୍ୟାରେଜ୍ ହେଲା, ତାର 2 ଦିନର ଦିନ ସେ ମରିଗଲା। ଯେନ୍ଟା କି ଆମର୍ ଧମାର ପାଖେ ଅଛେ, ଦେଗାଁ ବସ, ତାର ଆଗକେ ଅଛେ। ତ ସେ ଜାଗାରେ ମାନେ କ୍ଲିଷ୍ଟ ସାଧନା ଉପାସ ବ୍ରତ କଲା ବେଲେ ସିଧା ଉପରକେ ଉପବାସ ମାନେ ଈଶ୍ୱର ନିକେ ପଲେଇ ଗଲେ। ଈଶ୍ୱର ଟିକେ କେବେ ଦେଖି ହିଁ ନାଇଁ, ସେ ନିକେ ପଲେଇ ଗଲେ। ଆଉ ଗୁଟେ ଉପବାସ ଅର୍ଥ ହଉଛି କାଣା କି ଆମେ ଯଦି କୌଣସି ରୋଗ ହଉଛି, ରୋଗ ହଉଛେ ବୋଇଲେ ଆମେ କାହା ନିକେ ଯିମା? ଡକ୍ଟର ନିକେ ଯିମା। ତ ଡକ୍ଟର ଆମକୁ ସମାଜରେ, ପରିବାରରେ ସୁସ୍ଥ ହେଇକରି ରହ ବୋଇଲେ ସେ କହେବେ। ଉପ ମାନେ ନିକଟରେ ବାସ କର। ପରିବାର ଲୋକ ବି ନାଇଁ, ଦୁର୍ବଳ ହେଇଗଲା ବୋଇଲେ କେତେ ସେବା ଶୁଶ୍ରୂଷା କରବେ? ଆଉ ସେନୁ ଡକ୍ଟର ଦେଖବା, ତମେ ଇ ପ୍ରକାର ରୋଗ ହେଇଛେ, ଇ ଭିଟାମିନ୍ ଦରକାର, ସେ ଭିଟାମିନ୍ ଦରକାର, ତମକୁ ପ୍ରାଣୀଜ ପୁଷ୍ଟିସାର ଦରକାର କି ତମକୁ ମାନେ ଉଦ୍ଭିଦ ପୁଷ୍ଟିସାର ଦରକାର, ଏତେ ପରିମାଣେ ଖାଇବ, ଗୁରସ ପିଇବ, ଏ ସବୁ ଜିନିଷ ଦେଲା ପରେ, ସେ ଜିନିଷ ଯେନ୍ ଖାଦ୍ୟ ମାନେ ଖାଇଲା ପରେ ଧୀରେ ଧୀରେ କାଁ ହଉଛେ, ସେ ରହିପାରବା। ତ ଏଇ ପ୍ରକାର ଦୁଇ ପ୍ରକାର ଉପବାସ। ତ ସେ ଉପବାସ ଭିତରେ ସେ ଦେଖିଲେ ଇ ଉପବାସଟା କାଣା ହେ? ତ ଉପବାସ, ତ ଉପବାସ ସେ ଦେଖୁଛନ୍। ତ ଇ ଉପବାସକେ ଦୂର କରବାକେ ହେଲେ କେନ୍ତା କରି? ତ ଇଟା ଦେଖିଲେ ଯେ ମତେ ସେ ଉପବାସରେ କିଛି ମିଲଲା ନାଇଁ, ମତେ ଯଦି ଆଜି ସୁଜାତାର କ୍ଷୀର ଯେନୁ ଯେ ଆଜି ମୁଇଁ ସମାଜ ଲାଗି କିଛି କରିପାରମି, ସମାଜର ମୁଇଁ କିଛି ମଙ୍ଗଳ କରିପାରମି। ଆଉ ସେନ ସମ୍ୟକ ସମ୍ବୁଦ୍ଧ, କିନ୍ତୁ ସେ ନିଜକୁ କେବେ ବି ମୁଇଁ ବୁଦ୍ଧ ବୋଲି, ଜ୍ଞାନୀ ବୋଲି କେବେ ଅହଂ ନାଇଁ ଥାଏ। ମଣିଷ ପାଖରେ ଯଦି ଅହଂ ହେଇଗଲା ତ ମଣିଷ ଗଲା। ମଣିଷ ପାଖେ ସଦାବେଳେ ସମଭାବର ଆବଶ୍ୟକତା ରହିଛି। ତ ସେ ସମଭାବକେ ନେଇକରି ସେ ବୋଧି ପ୍ରାପ୍ତ ହେଲା। ଆଉ ଏଇ ଜିନିଷକେ ମୁଇଁ କାହାକେ କହେମି, କିଏ ବୁଝବା? ସେ ଅସମଞ୍ଜସରେ ପଡ଼ିଯାଇଛନ୍। ସେ ଅସମଞ୍ଜସରେ ପଡ଼ିଯାଇଛନ୍ ଯେ ସବୁଆଡ଼େ ଦେଖିଲେ ଆଜି ଅନ୍ଧବିଶ୍ୱାସ। ଯେନ୍ତା କି ଆମେ ଯେ କହିଲେ, कबीरा कहे ये जग अंधा, अंधी जैसी गाय, बछड़ा सा सो मर गया, झूठी चाम चटाई। ମାନେ ସୁତାଟାକେ ଚାଟୁଛନ୍, ହେନ୍ତା କରି ଯେନ୍ ଆଡ଼େ ଗଲେ ଏଇଟା ଭଗବାନ, ଭଗବାନ ବୋଲେ ସବୁଆଡ଼େ ଚାଟୁଛନ୍, ଆଉ ଇଆଡ଼େ ନେଇକରି ଦେବତାକେ ଦେଖିକରି ଦେହେଟି ଖାଇଲା ବୋଲି ଦୁହି ନଉଛନ୍ ସବୁ ଏମାନଙ୍କର ପଇସା। ଇଆଡ଼େ କିଏ ମଲା ବେଲେ ବି ପଇସା ନେଇ ଯାଉଛନ୍। ତ ଇ ଯେନ୍ ଚାଲି ତଥାଗତ ହେଇଛନ୍, ସମ୍ୟକ ସମ୍ବୁଦ୍ଧ ହେଇଛନ୍। ତ ସେଇ ସମ୍ୟକ ସମ୍ବୁଦ୍ଧର ଆମେ ଅର୍ଥ ଯେନ୍ଟା ପହିଲା, ନମୋ ତସ୍ସ ଭଗବତୋ, ଭଗବତୋ ତୃଷ୍ଣା ଅରହତ, ଅରହତ ମାନେ ଜୀବନ, ଜୀବନ ଆମକୁ କିଛି କରି କରି ଯିବାର ଅଛେ। ଯେନ୍ତା ବାବା ସାହେବ କହିଛନ୍, "अरे तू माँ की कोख से पैदा क्यों हुआ, जबकि कुछ कर नहीं पाया? बेहतर होता माँ की कोख से मर ही जाता। अब क्यों नहीं मर जाता, जबकि कुछ कर नहीं पाया?" ମାନେ ଆମେ କିଛି କରି କରି ମରବାର ଅଛେ। ମାନବ କଲ୍ୟାଣ ସେ ନିଜେ ତ୍ୟାଗ ଆର୍ ବଳିଦାନ ଦେଖେଇ ଦେଇଛନ୍, ଯାହା ଦ୍ୱାରା ସମୟ ସମୟରେ ଆମର ମହାପୁରୁଷ ମାନେ ସେଇ ପଥରେ ଚାଲିକରି ଆଜି ଆମର ମଙ୍ଗଳ ବା ଆମର ମୁକ୍ତି ଦେଇ ପାରୁଛନ୍। ସେ ଭିତରେ ସବୁଠାରୁ ବଡ଼ ଉଦାହରଣ ହେଉଛନ୍ ଆମର ପରମ ପୂଜ୍ୟ ବୋଧିସତ୍ତ୍ୱ ଡକ୍ଟର ଆମ୍ବେଦକର। ଆଜି ଆମର କଲ୍ୟାଣ କରିପାରୁଛନ୍। ତ ନମୋ ତସ୍ସ ଭଗବତୋ ଅରହତୋ ସମ୍ମା, ମାନେ ସମ୍ୟକ ଭାବରେ ମାନବ କଲ୍ୟାଣ ସଠିକ ଭାବରେ ବା ଯେନ୍ତା ଉତ୍ତମ ଭାବରେ ବୁଦ୍ଧତ୍ୱ ସମ୍ପତ୍ତି ସମ୍ପୂର୍ଣ୍ଣ, ଅର୍ଥ ହଉଛେ ସମ୍ପୂର୍ଣ୍ଣ ବୁଦ୍ଧତ୍ୱ ପ୍ରାପ୍ତ କଲେ, ତାର ଅର୍ଥ ଇଟା ଏ। ତ ସେଥିଲାଗି ଆଜି ଦେଖମା ବେଲେ ସାଂସ୍କ୍ରିଟ କେବେ ବି ଆମର ଭାଷା ନାଇଁ ହେଇ। ଗୁପ୍ତ ଯୁଗରେ ସାଂସ୍କ୍ରିଟ ମାନେ ଖ୍ରୀଷ୍ଟାବ୍ଦ 320ରେ, କିନ୍ତୁ ଖ୍ରୀଷ୍ଟ ପୂର୍ବର ଭାଷା ଥିଲା ପାଲି। ତ ସେଥିଲାଗି ପାଲିର କିଛି ଅନୁକରଣ ଏମାନେ କରିଛନ୍। Pali the mother of Sanskrit. ମାନେ ଆଗରୁ ଆମେ ବୁଦ୍ଧଂ ଶରଣଂ ଗଚ୍ଛାମି କଲା ବେଲେ ଆଜି ଏମାନେ ତାଙ୍କର ଭାଷାରେ ବୁଦ୍ଧଂ ଶରଣଂ ଗଚ୍ଛାମି କହୁଛନ୍। ଏମାନଙ୍କର ଭାଷା ଚେଞ୍ଜ ହେଇଛେ। ତ ଇ ଯେନ୍ ଭାଷା ଅନୁସାରେ ବୁଦ୍ଧଙ୍କର ମାନେ ତାଙ୍କର ଜୀବନ ଧମ୍ମର ଆବିଷ୍କାର କରିଛନ୍। ସେ କାଣା ଆବିଷ୍କାର କରିଛନ୍? ଧମ୍ମର ଆବିଷ୍କାର କରିଛନ୍। ସେ ହେଲେ ସମ୍ବୁଦ୍ଧ ତଥାଗତ ବୁଦ୍ଧ। ତ ସେଥିଲାଗି ବାବା ସାହେବ ତାଙ୍କର ବହିରେ କୌଣସି ଭଗବାନ ବୁଦ୍ଧ ଶବ୍ଦ କେବେ ଉଲ୍ଲେଖ ନାଇଁ କରି, ଭଗବାନ ବୁଦ୍ଧର ଅର୍ଥ ଉଲ୍ଲେଖ ନାଇଁ କରି, the Buddha and his Dhamma, the Buddha and his Dhamma, ଦ ମାନେ ଦ ଆର୍ଟିକଲ ଲାଗିଛି, ମାନେ ଯେନ୍ଟା ସାରା ସଂସାର ଯାହାକେ ମାନୁଛି। ବୁଦ୍ଧ ହଉଛି ବହୁତ ବଡ଼ ପଦବୀ। ଆଉ ସେ ବୁଦ୍ଧ, ଆଉ ତାପରେ ଆଜି ବିଷୟବସ୍ତୁ ଯେ ଧମ୍ମ ଉପରେ। ତ ଧମ୍ମ ଆମେ କାଏ କହୁ? ତ ଧମ୍ମ ଉପରେ ଆମେ ଯେନ୍ ବନ୍ଦନା କଲା, ପହଲା ତ ଆମେ ତ୍ରିରତ୍ନ ଜାନଲା, ତ୍ରିରତ୍ନ ନମୋ ତସ୍ସ ଭଗବତ ପରେ ଆମେ ତ ବୁଦ୍ଧଂ ଶରଣଂ ଗଚ୍ଛାମି, ଧମ୍ମଂ ଶରଣଂ ଗଚ୍ଛାମି, ସଂଘଂ ଶରଣଂ ଗଚ୍ଛାମି। ବୁଦ୍ଧର ଅର୍ଥ, ବୁଦ୍ଧ କାଣା? ବୁଦ୍ଧ କୌଣସି ବ୍ୟକ୍ତି ବିଶେଷ ନୁହେଁ, ସେ ଗୋଟେ ଜ୍ଞାନୀ ବିଶେଷ, ମାନେ ବୋଧି ପ୍ରାପ୍ତ। ତାଙ୍କୁ ଅଧ୍ୟୟନ ଯେନ୍ ହେଲା, ମୁଁ ଉଚ୍ଚତମ ଜ୍ଞାନ ଶରଣ, ବୁଦ୍ଧତ୍ୱ ଅର୍ଥ ଉଚ୍ଚତମ ଜ୍ଞାନ। ମୁଁ ଉଚ୍ଚତମ ଜ୍ଞାନର ଶରଣ, ଶରଣ ବୋଲେ କାଣା? ସଂଘର୍ଷ କରବା, ଶରଣ ମାନେ ଝଗଡ଼ା, ମାନେ ଆମେ ଲଢ଼େଇ କରି ପ୍ରାପ୍ତ କରବା ଉଚ୍ଚତମ, ହାଇଲି ଏଜୁକେଟେଡ୍। ବାବା ତାଙ୍କ ସରଳ ଭାଷାରେ ଏଜୁକେଟ୍, ଶିକ୍ଷିତ ହୁଅ, ମାନେ ଗୋଟେ ଜ୍ଞାନୀ ହୁଅ, ବିଦ୍ୱାନ ହୁଅ, ଇଟା ହଉଛି ଏଜୁକେଟ୍। ତାପରେ ଧମ୍ମଂ ଶରଣଂ ଗଚ୍ଛାମି। ଧମ୍ମଂ ଶରଣଂ ଗଚ୍ଛାମିର ଅର୍ଥ ହଉଛେ, ଯେନ୍ଟା ବାବା ସାହେବ ସରଳ ଭାଷାରେ ଲେଖିଛନ୍ କାଣା? ଏଜୁକେଟ୍। ଧମ୍ମ ମିନ୍ସ ହଉଛେ ମୋରାଲିଟି। ଧମ୍ମର ଅର୍ଥ ହଉଛେ ନୈତିକତା। ଧମ୍ମର ଅର୍ଥ ହଉଛେ ସଦାଚାର। ତ ସେଇ ସଦାଚାର ରାସ୍ତାକେ ଧମ୍ମ ବୋଲି କୁହାଯାଏ। ଧମ୍ମ କାଣା? ଦୁଃଖରୁ ମୁକ୍ତି ଏବଂ ପରମ ସୁଖ ପ୍ରାପ୍ତ କରବାର ମାର୍ଗ ଯେନ୍ଟା। ତ ବାବା ସାହେବ ତାହାକୁ ବୁଝେଇଛନ୍, ମନୁଷ୍ୟର ତିନ୍ ପ୍ରକାର ଦୁଃଖ। ସେ କହୁଛନ୍ ତିନ୍ ପ୍ରକାର ଦୁଃଖ। ପ୍ରଥମ ହଉଛେ କେନ୍ଟା? ବ୍ୟକ୍ତିଗତ ଦୁଃଖ। ଦୁଇ ନମ୍ବର ହଉଛେ ସାମାଜିକ ଦୁଃଖ। ତିନ୍ ନମ୍ବର ଦୁଃଖ ହଉଛେ କି ଆମର ପ୍ରାକୃତିକ ଦୁଃଖ, ମାନେ ଧମ୍ମର ଅଧିଷ୍ଠାନ। ଅଧିଷ୍ଠାନ ମାନେ ଗୁଟେ ଉଦ୍ଦେଶ୍ୟର ପୂର୍ତ୍ତି ଲାଗି ଦୃଢ଼ ନିଶ୍ଚୟ ହେବା, ଦୃଢ଼ ଅଧିଷ୍ଠାନ। ୟାର କେନ୍ଦ୍ରବିନ୍ଦୁ ହଉଛେ ମନୁଷ୍ୟ। ଏତେ କେନ୍ଦ୍ରବିନ୍ଦୁ ହେଲା ମନୁଷ୍ୟ। ଆର୍ ପୃଥିବୀ ଭିତରେ ରହିବାର ଭିତରେ ପ୍ରତ୍ୟେକ ମନୁଷ୍ୟ ସହିତ ମାନବୋଚିତ ସମ୍ପର୍କ କେନ୍ତା ରଖମା, ଗୁଟେ ମନୁଷ୍ୟକେ ଗୁଟେ ମନୁଷ୍ୟ ମନୁଷ୍ୟ ବାଗେ ବ୍ୟବହାର କେନ୍ତା କରମା, ସେ ଜିନିଷକେ କୁହାହେସି ଧମ୍ମର ପ୍ରଥମ ଅଧିଷ୍ଠାନ। ଆର୍ ଦୁଇ ନମ୍ବର ଅଧିଷ୍ଠାନ ଯେ ଦୁଃଖର ଅସ୍ତିତ୍ୱକେ ସ୍ୱୀକାର କରବା, ମାନେ ଦୁନିଆରେ ଦୁଃଖ ଅଛେ। ଆରେ ଦୁଃଖ ବୋଲେ ବୁଦ୍ଧ କାଣା ଆମକୁ ନିରାଶବାଦୀ କରିଛନ୍? ନାଇଁ। ଦୁଃଖ ଅଛେ, ଆର୍ ଦୁଃଖ ଲାଗି ଲଢ଼ବାର ଅଛେ, ଶରଣ, ଆର୍ ସେଟା ଜ୍ଞାନ ଦ୍ୱାରା, ତ୍ରିରତ୍ନ ଦ୍ୱାରା ପାଏମା। ତ ସେ ତ୍ରିରତ୍ନ ଯେନ୍ଟା ବୁଦ୍ଧଂ ଶରଣଂ ଗଚ୍ଛାମି, ମାନେ ହାଇଲି ଇନଫରମେସନ, ଆମକୁ ସବ୍ ଜିନିଷ କେନ୍ଟା ଆମକୁ ପାଇବାର ଅଛି, ଜ୍ଞାନରେ ପାଇକରି ଆମେ ଇନଫରମେସନ, ଆମେ ଯେତେ ଅଧ୍ୟୟନ କର୍ମା, ଯେତେ ଅଧ୍ୟୟନ କର୍ମା, ଆମର ଜ୍ଞାନର ଅଭିବୃଦ୍ଧି ସେତେ ହେବା, ଆମେ ବୁଦ୍ଧତ୍ୱ ବୋଧ ହେଇପାରମା ଯେ ଇ ଜିନିଷଟା ଆମେ ଇ ଉପରେ ଜାନଲା। ତ ଧମ୍ମଂ ଶରଣଂ ଗଚ୍ଛାମିର ଅର୍ଥ ହଉଛେ ଦୁଃଖରୁ ମୁକ୍ତି ଏବଂ ପରମ ସୁଖ ପ୍ରାପ୍ତ କରବାର ମାର୍ଗର ଶରଣ ବି ଯାଉଛେ। ଦୁଃଖରୁ ମୁକ୍ତି। ଦୁଃଖ ବୋଲେ ତିନ୍ ପ୍ରକାର ଦୁଃଖ। ପ୍ରଥମ ଦୁଃଖ ହଉଛେ କେନ୍ଟା? ବ୍ୟକ୍ତିଗତ ଦୁଃଖ। ଆମେ ଯଦି କୁକର୍ମ କର୍ମା, ଜାତି ପ୍ରଥାକେ ମାନମା, ତ ଆମେ ନିଜ ଆମକୁ ଛି ଛାକର ନାଇଁ କରବେ। ମୁଇଁ ଆଏ ଦଲିତ, ମୁଇଁ ଆଏ ହିନ୍ଦୁ, ମୁଇଁ ଆଏ ହରିଜନ, ମୁଇଁ ଆଏ ଶୂଦ୍ର କହବ ବୋଲେ, ଯଦି ଜଣେ ନିଜକୁ କୁକୁର କହବା ତ ସିଂହ ତାକେ କି କହବା? ଆମେ ଆମର ଅସଲି, ଯେ ନିଜକେ ନାଇଁ ଚିହ୍ନେ ସେ ଦୁନିଆକେ କେବେ ଚିହ୍ନି ନାଇଁ ପାରେ, ଆର୍ ଯେ ନିଜକୁ ଦୟା ନାଇଁ କରେ ସେ ଦୁନିଆକେ କେବେ ଦୟା ନାଇଁ କରି ପାରେ। ଆମେ ଯେନ୍ ଜାତିରେ ଜନମ ହେଇଛୁ, ଯେନ୍ ମଣିଷ ଜାତିରେ ଜନମ ହେଇଛୁ, ଆଜି ସେ ଜ୍ଞାନ ବି ଆମର ପାଖେ ନାଇଁ। जो कभी नहीं जाती वो जाति, ଯେନ୍ଟା କେଭେ ନାଇଁ ଯାଏ। ଆଜି ଆମେ ମଣିଷ ହେଇକି ଜନମ ହେଇଛୁ, ଆଉ ଆମେ କାଣା ପୁରା ମଣିଷ ନାଇଁ କରି ମାକଡ଼ କହିଲେ ବି ହେବା ନାଇଁ? ସେଟା କେଭେ ନାଇଁ। ଇ କାଳ୍ପନିକ ଜିନିଷକେ ଆମେ ଧରୁଛୁ, ଯେନ୍ ବୃତ୍ତି ମୋ ପୋଷେ କୁଟୁମ୍ବ। କିଏ ଯଦି ବାରି ବଗିଚା ଜୁଗଲା, ସେ ମାଲି, ସେ ଜାତି ହେଇ ନାଇଁ ପାରେ, ତାର ବୃତ୍ତି ହେଇପାରେ। ଜଣେ କାଠ କାମ କଲା ସେ ବଢ଼େ, ଯେନ୍ତା ଜଣେ ପାଠ ପଢ଼ିକରି ପିଅନ ବି ହଉଛେ, ଜଣେ ଅଧିକା ପଢ଼ିକରି IAS officer ହଉଛେ, କଲେକ୍ଟର ହେଇପାରୁଛେ। ସେଟା ହଉଛେ ମାନେ ଏକାଡେମିକ ଯୋଗ୍ୟତା ବଳରେ ହଉଛେ, ଆଉ ତାପରେ ବୃତ୍ତି ସେ କରୁଛେ, ସେବା କାମ କରୁଛେ, ସରକାରୀ ଚାକିରି ହଉଛେ। ଇ ପ୍ରକାରର ମାନେ ଯେନ୍ଟା ପହଲା ଦୁଃଖ ହଉଛେ ବ୍ୟକ୍ତିଗତ ଜୀବିତ। ଆମେ ଯଦି ମଦ ପିମା, ମଦୁଆ ହେଇଯିମା। ଯଦି ଜଣେ ମଦର ଅଭ୍ୟାସ କରୁ କରୁ ସେ ତାର ଆଚରଣ ପରିଣତ ହେବା, ଆଚରଣ କାଣା ହେବା, ସେ ଧୀରେ ଧୀରେ ତାର ପ୍ରକୃତି ହେଇଯିବା, ପ୍ରକୃତିର ଆକୃତି ପଟ ମଦୁଆ ହେଇଯିବା। ତ ସେ ଯେତେବେଳେ ବୁଝବା, जब जागो तब सवेरा। ମୁଇଁ ଆଇଠାନୁ ଏନ୍ତା ମତେ ସମସ୍ତେ ଛି ଛାକର କରୁଛନ୍, ଆଇଠାନୁ ମଦ ନାଇଁ ପିଏ, ମୋର ପରିବାର ଭାସି ଗଲାନ, ଆଜି ସମାଜରେ ମୁଇଁ ନିନ୍ଦିତ ହଉଛେ, ସେନୁ ତାର ବ୍ୟକ୍ତିଗତ ଦୁଃଖକେ ସେ ନିଜେ ଦୂର କରି ପାରବା। 2 ନମ୍ବର ଦୁଃଖ ହଉଛେ କେନ୍ଟା? ସାମାଜିକ ଦୁଃଖ। ସାମାଜିକ ଦୁଃଖ କେନ୍ଟା? ବିଷମତାବାଦୀ ବ୍ୟବସ୍ଥା କରନ୍ତି ବା ମଣିଷକେ ଅନ୍ୟାୟ ଦ୍ୱାରା ନିର୍ମିତ ଯୋଉ ଦୁଃଖଟା ଯେନ୍ଟା, ମାନେ ଜବରଦସ୍ତି ଜଣେକେ ଛି ଅଛୁଆଁ ବୋଲି, ଇଟା ମାନେ ଇ ଜାତି, ସେ ଜାତି, ଇଟା ନୀଚ ଜାତି ବୋଲି ଘୃଣା କରବାରଟା, ମାନବ ବିରୋଧୀ ବ୍ୟବସ୍ଥା, ସେଟା ସାମାଜିକ ଦୁଃଖ। ଆମେ ଯଦି ସାମାଜିକ ଦୁଃଖ ଆମେ ଦେଖମା, ଯେନ୍ତା ଗୁଟେ ଚାଟି ବିଲେ ରହିପାରୁଛେ, ସେ ଗୁଟେ କୀଟ ହେଇକରି ଗୁଟେ ସାମାଜିକ ପ୍ରାଣୀ। ଗାଈ ବିଲେ ରହୁଛେ, ଗୁଟେ ପଶୁ ହେଇକରି ସେ ସାମାଜିକ ପ୍ରାଣୀ। କୁଆ ଯଦି କା କା କରିଦେଲେ ସବୁ କାଉ ଏକଜୁଟ ହେଇପାରୁଛନ୍, ଆଉ ସେ ଗୁଟେ ପକ୍ଷୀ ଗୁଟେ ସାମାଜିକ ପ୍ରାଣୀ। ଆଜି ମଣିଷ ମଣିଷ ଭିତରେ ଆମେ ଜାତି, ଧର୍ମ ଭାଇ ମାନବାରଟା। ଆଜି ଯଦି ପୃଥିବୀରେ ଈଶ୍ୱର, ଧର୍ମ ଆଉ ଜାତି ନାଁରେ ଯେତେ ରକ୍ତପାତ ହଉଛେ, ଆଉ କୌଣସି ନାଁରେ ନାଇଁ ହେଇପାରେ। ସେଥିଲାଗି ସାରା ମାନବ ସମାଜ, ଆମର ଯେନ୍ତା ପୃଥିବୀର ସବୁ ମଣିଷ ଗୁଟେ ହେବାର କଥା। ସେଥିଲାଗି ବାବା ସାହେବ ତାଙ୍କର 9 ନମ୍ବର ପ୍ରତିଜ୍ଞାରେ କହିଛନ୍, "सभी मनुष्य समान है, ऐसा मैं मानता हूँ।" ମାନେ ସବୁ ମଣିଷ ସମାନ। ମଣିଷ ଆମେ ଉଲ୍ଟା ଯଦି ଗଣତି କର୍ମା, ତ ପହେଲା ଆମର ମାନେ ମଣିଷ ଜନ୍ମ ହେଲେ ସେ ମଣିଷରୁ ବଢ଼ି ବଢ଼ି ଚାଲିଛି ନା। ଆଜି ଯଦି ଭାରତରେ ଦେଖମା, 125 ଆମର କୋଟି ଲୋକ ଯେନ୍ ହେଇଛନ୍, ଆଜି ବଢ଼ି ବଢ଼ି, ତାର ପୂର୍ବରୁ କମ୍ ଥିଲେ, ଆଉ ଜାଗା ବି କମ୍ ଥିଲା, ଆଜି ରହବା ଲାଗି ଜାଗା ନାଇଁ ନା। 3 ନମ୍ବର ଦୁଃଖ ଯେନ୍ଟା ହଉଛେ ପ୍ରାକୃତିକ ଦୁଃଖ। ପ୍ରାକୃତିକ ହଠାତ୍ ଭୂମିକମ୍ପ ଆସବାରଟା, ଏଛେନ୍ ମହାମାରୀ ଆସୁଛେ। ମହାମାରୀ ଉପରେ ମୁଇଁ କହବାକେ ଯାଉଛେ ଯେ ମାନେ ଆଜି ଘରେ ଘରେ ଆମର ରତନ ସୁତ୍ତ ପଢୁଛନ୍। ରତନ, ରତନ ବୋଲେ ଅଳଙ୍କାର, ତ୍ରିରତ୍ନ ଆମେ ପଢଲୁ, ରତନ ସୁତ୍ତ ପଢୁଛନ୍। ତ ରତନ ସୁତ୍ତରେ କାଣା କୁହାଯାଉଛେ? ବୈଶାଳୀରେ ଦୁର୍ଭିକ୍ଷ ହେଲା, ଦୁର୍ଭିକ୍ଷ ହେବା ଦ୍ୱାରା ରୋଗ ହେଲା, ରୋଗ ରୂପେ କାଣା ହେଲା? ମହାମାରୀ ପ୍ରାପ୍ତ କଲା। ତ ସେ ମହାମାରୀରୁ ସେ ମାନେ ବଚବାର୍ ଲାଗି ସେ ବୁଦ୍ଧଙ୍କର ଜଳ ସିଞ୍ଚନ କଲେ। କିଏ? ମାନେ ଆନନ୍ଦ। ମାନେ ଜଳ ବୋଲେ କାଣା? ତାଙ୍କର ସେ ବିଚାରକେ ଦେଲେ ଯେ ତମେ ଭାଙ୍ଗି ପଡ଼ବାର କଥା ନାଇଁ, ରୋଗର କାରଣ ଅଛି, ରୋଗକେ ଦୂର କରବାର ଅଛି, ସେ ସିଞ୍ଚନ କଲେ। ତ ଏଇ ପ୍ରକାର ଦୁଃଖରୁ ମୁକ୍ତି ହେଇପାରବାରଟା। ତ ସେଇ ଦୁଃଖରୁ ମୁକ୍ତି ଲାଗି ମାନେ ସେ ଗୁଟେ ସାଇକୋଲୋଜିକାଲି, ମାନେ ଗୁଟେ ସାଇନ୍ସକେ ଡିପେଣ୍ଡ କରିକି, ବିଜ୍ଞାନକେ ସମ୍ମତ କରିକି ସେ ବିଚାର ବାହାର କଲେ ଯେ ମଣିଷର ତାର ପହଲା ବ୍ରେନ୍, ବଡିର ମେନ୍ ଅର୍ଗାନ ହେଲା ବ୍ରେନ୍। ଆମେ ସେ ଅର୍ଗାନକେ କେନ୍ତା କଣ୍ଟ୍ରୋଲ କର୍ମା, ଆଉ ଆମେ ମାନେ ମାନବ କଲ୍ୟାଣ କରିପାରମା। ସେ ଭିତରୁ ପ୍ରଥମ ହେଲା ପଞ୍ଚଶୀଲ, ଶୀଲ ଗ୍ରହଣ କରବାରଟା। ପଞ୍ଚଶୀଲ କହେସନ୍। ଶୀଲ କାଏ କହେସନ୍? ଖରାପ ଜିନିଷକେ ଛାଡ଼ବାରଟା, ଖରାପ ଜିନିଷକେ ଛାଡ଼ବାରଟା, ଖରାପ ଜିନିଷକେ ଛାଡ଼ବାରଟା। ଆମେ ଯଦି ଖରାପ ଜିନିଷକେ ଛାଡ଼ମା, ତ ଆମେ ଭଲ୍ ଜିନିଷ ପାଇପାରମା। ସେଠୁ ଆମେ ବନ୍ଦନା ଯେନ୍ଟା କଲା, କାଣା କଲା କି ମା ପ୍ରାଣାତିପାତା ବେରମଣୀ ଶିକ୍ଷାପଦଂ ସମାଦିୟାମି। ସମୟ ବହୁତ ହେଇଗଲାନ, ସେଥିର୍ଲାଗି ତିନିଟା ରତ୍ନ ଭିତରେ ସର୍ଟକଟ୍ କରିଦଉଛେ। ଧମ୍ମଟା ହଉଛେ ଦୁଃଖରୁ ମୁକ୍ତି ପରମ ଅଷ୍ଟାଙ୍ଗ ମାର୍ଗ, ସେଟା ଦୁଃଖ ଜାନଲା, ତିନିଟା ଦୁଃଖ କାଣା କାଣା ଅଛେ। ତାପରେ ସଂଘଂ ଶରଣଂ ଗଚ୍ଛାମି ମାନେ ଯେନ୍ ମାନେ ଜ୍ଞାନରେ ଭିକ୍ଷୁ ମାନେ ଥିଲେ, ଗ୍ରହଣ କରୁଥିଲେ, ସେ ବିଦ୍ୱାନ ସଂଘର ସଂଗତି କର୍ମା, ସଂଘଂ ଶରଣଂ ଗଚ୍ଛାମି। ତ ଏଇ ପ୍ରକାର ମାନେ ବୁଦ୍ଧଙ୍କର ଧମ୍ମରେ ଦୃଢ଼ ଅଧିଷ୍ଠାନ ହେଲା ଯେ ଏଟା କେନ୍ଦ୍ରବିନ୍ଦୁ ମଣିଷ, ଏଟା କୌଣସି ଈଶ୍ୱରବାଦୀ ଧର୍ମରେ ରହୁଛେ, ଧର୍ମରେ ଈଶ୍ୱର ବା ଈଶ୍ୱରବାଦ ରହିছে କେନ୍ଦ୍ରବିନ୍ଦୁ, ମାନେ ଗଡ୍ ବେସ୍ ଆଣ୍ଡ ସୋଲ୍ ବେସ୍, ମାନେ ଈଶ୍ୱର ଆଶ୍ରିତ ଏବଂ ଆତ୍ମା ବୋଲି, ଶରୀରରେ ଜୀବନ ବୋଲି ସେମାନେ ବିଶ୍ୱାସ ନାଇଁ। ଏଇ ପ୍ରକାର ଅନ୍ଧବିଶ୍ୱାସ ଯୁକ୍ତ ବିଚାରକେ ଆମେ ଧର୍ମ, ଆର୍ ଧର୍ମଟା ବ୍ୟକ୍ତିଗତ ଜିନିଷ, କିନ୍ତୁ ଗୁଟେ ମଣିଷ ଆଉ ଗୁଟେ ମଣିଷ ସହିତ ଯେତେବେଳେ ମାନେ ସାଙ୍ଗ ହଉଛେ, ଆର୍ ତାର୍ ପ୍ରତି କେନ୍ତା ଉଚିତ ବ୍ୟବହାର କରବା, ସେଟା ହଉଛେ ଧମ୍ମ। ତ ଏଇ ପ୍ରକାର ସମୟ ବହୁତ, ଏଇଟା ହଉଛେ ବହୁତ। ବହୁତ ବିଶାଳ ସମୁଦ୍ର। ଆର୍ ସମୁଦ୍ରକେ ଯିବାକେ ହେଲେ ତ ସର୍ଟକଟ୍ କହିଦଉଛେ, ଫେର୍ କେବେ ଆମେ ଆଲୋଚନା କର୍ମା ସେ ସର୍ଟକଟ୍ ଭିତରୁ ଯେ ପହଲା ଆମେ ନିଜେ ଠିକ୍ ନାଇଁ ହେଲେ ଦୁନିଆକେ ଆମେ ଠିକ୍ ନାଇଁ କରିପାରୁ। ତ ସେଇ ହେତୁ ଦୁଃଖରୁ ମୁକ୍ତି ଲାଗି ତିନିଟା ଜିନିଷ ମାନେ କହିଛନ୍। ପ୍ରଥମ ହଉଛେ ବୁଦ୍ଧ ସେ କହିଲେ, ପହଲା ବ୍ୟକ୍ତିଗତ ଶୁଦ୍ଧି ଦରକାର, ତା ଦ୍ୱାରା ନିଜର ବି କଲ୍ୟାଣ ହେବା, ସମାଜର ବି କଲ୍ୟାଣ ହେବା। ଆର୍ ସେ ବ୍ୟକ୍ତିଗତ ଶୁଦ୍ଧି ହଉଛେ ପଞ୍ଚଶୀଲ, ଯେନ୍ ଆମେ ଅନ୍ୟ କେବେ ଆମେ ବିଚାର କରିବା, ସେଟା ଆଲୋଚନା କର୍ମା। ବ୍ୟକ୍ତିଗତ ଶୁଦ୍ଧି ସେଟା ହଉଛେ ପବିତ୍ରତା ବା ବିଶୁଦ୍ଧି ମାର୍ଗ। 2 ନମ୍ବର ଜିନିଷ ହଉଛେ ବ୍ୟକ୍ତିଗତ ଶୁଦ୍ଧି ହେଲା ପରେ ଆମେ ସତ୍ ଆଚରଣ ଅଭ୍ୟାସ କରିବା। ଗୁଟେ ମାର୍ଗ, ଅଷ୍ଟାଙ୍ଗ ମାର୍ଗ, ସେଟା ହଉଛେ ମାନେ ଅଷ୍ଟାଙ୍ଗ ମାର୍ଗ ଯେନ୍ଟା କହେସୁଁ, ବା ପଥ ବା ରାସ୍ତା। ସେ ଅଷ୍ଟାଙ୍ଗ ମାର୍ଗ କେନ୍ଟା ଯେ ଗୁଟେ ହଉଛେ, ପ୍ରଥମ ହଉଛେ ସାଇଣ୍ଟିଫିକ୍ ଟେମ୍ପର ହେବା। ସାଇଣ୍ଟିଫିକ୍ ଟେମ୍ପର, ସମ୍ୟକ ଦୃଷ୍ଟି, ସମ୍ୟକ ସଂକଳ୍ପ, ସମ୍ୟକ ବାଣୀ, ସମ୍ୟକ କର୍ମାନ୍ତ, ସମ୍ୟକ ଆଜୀବିକା, ସମ୍ୟକ ବ୍ୟାୟାମ, ସମ୍ୟକ ସ୍ମୃତି, ଇଟା ଆଉ ତାପରେ ସମ୍ୟକ ସମାଧି। ତ ସମାଧି ଆଉ ସମ୍ୟକ ସମାଧି ଭିତରେ ବହୁତ ଅନ୍ତର ରହୁଛେ। ତ ତାପରେ ସଦ୍ଗୁଣ ପ୍ରାପ୍ତ କର୍ମା। ସଦ୍ଗୁଣ ଯେନ୍ ପ୍ରାପ୍ତ କର୍ମା, ସେ ତାକେ କହେସନ୍ 10 ପାରମିତା। ପାରମିତାର ଅର୍ଥ ହଉଛେ ମାନେ ଉନ୍ନତ ଅବସ୍ଥା, ମାନେ ସାମର୍ଥ୍ୟ, ନିଜର ସାମର୍ଥ୍ୟରେ ପୁରା ପ୍ରାପ୍ତ କରବାରଟା, ନିଜର ପୌରୁଷତ୍ୱରେ ପ୍ରାପ୍ତ କରବାରଟା, ଆଉ ଆମେ ସଦ୍ଗୁଣର ଅଧିକାରୀ ହେବାରଟା। ପ୍ରଥମ ମାନେ ଶୀଲ ହେଲା କେନ୍ଟା? ଶୀଲ ପାରମିତା, 2 ନମ୍ବର ନିଷ୍କ୍ରମ୍ୟ ପାରମିତା, 3 ଦାନ ପାରମିତା, 4 ବୀର୍ଯ୍ୟ ପାରମିତା, 4 ଶାନ୍ତି ପାରମିତା, 6 ହଉଛେ ସତ୍ୟ ପାରମିତା, 7 ହଉଛେ ଅଧିଷ୍ଠାନ ପାରମିତା, 8 ହଉଛେ କରୁଣା ପାରମିତା, 9 ହଉଛେ ମୈତ୍ରୀ ପାରମିତା, 10 ହଉଛେ ଉପେକ୍ଷା ପାରମିତା। ମାନେ ଏଥିର୍ଲାଗି ଆମେ ବହୁତ ସୁନ୍ଦର ମାନେ ଗୋଟେ କ୍ୟାଡେର ଦରକାର। କ୍ୟାଡେରରେ ଆମେ ଜିନିଷକେ ଆମେ ଆଉ ଏତେ ସରଳ ଅନୁସାରେ ବୁଝିପାରମା। ଯେନ୍ତା ଆମେ ସରଳ ସୋଚରେ କିଛି ଆମେ ଜାଣିପାରମା। ଏ ଦୁନିଆରେ ଯେନ୍ଟା ଦେଖୁଛୁ ତାକେ ମାନବା, ଆଉ ଯେନ୍ଟା ନାଇଁ ଦେଖିକରି ଆମେ ଭାବନା ଅନୁସାରେ ଇମୋସନାଲି ଭାବବାରଟା, ସେଟା କେତେବେଲେ ଆମେ ଧମ୍ମ ହେଇ ନାଇଁ ପାରେ। ତ ଧମ୍ମର ମାନେ ପାର୍ଥକ୍ୟ ଆମେ ଜାଣବାର କଥା ଯେ ଇନୁ ଜାଣଲା କି ଧର୍ମ, ବାବା ସାହେବ କହୁଥିଲେ, "मैं तुमको धर्म नहीं धम्म दे रहा हूँ।" ଆଉ ଯେତେବେଲେ ବ୍ରାହ୍ମଣ ସିଦ୍ଧାନ୍ତକେ, ତ ସେଥିର୍ଲାଗି ମାନେ ବୁଦ୍ଧ ସଦାବେଲେ ନ୍ୟାୟ, ପ୍ରେମ, ସ୍ୱତନ୍ତ୍ରତା, ସମାନତା ଆଉ ବନ୍ଧୁତ୍ୱର ଶିକ୍ଷା ଦେଇଛନ୍। ଆଜିକାର ଏଇ ଗୁଣ ପାବନ ପୂର୍ଣ୍ଣିମାରେ ଆଜି ଆମର ବହୁଜନ ଆବାଜ ଚ୍ୟାନେଲ ତରଫରୁ ଆଜି ନିମନ୍ତ୍ରିତ କରିଥିବାରୁ ତାଙ୍କୁ ବହୁତ ମଙ୍ଗଳ କାମନା କରୁଛେ। ଆଉ ସମସ୍ତ ଉପାସକ ଆଜି ଧୈର୍ଯ୍ୟ ସହିତ ଆଜି ଶୁଣିଥିବାରୁ, କାରଣ ଆମକୁ ଶ୍ରୋତା ନାଇଁ ହେଲେ ଆମେ କେବେ ବକ୍ତା ନାଇଁ ହେଇପାରୁ। ଆମକୁ କିଛି ଜ୍ଞାନ ଅର୍ଜନ କରବାର ଅଛି, ସଙ୍ଗତି କରବାର ଅଛି। ତାପରେ ସଙ୍ଗତ ଆର୍ ପଙ୍ଗତ କହେସି। ଆମେ ଯେତେ ଦିନ ଯାଏ ସଙ୍ଗତି ନାଇଁ କର୍ମା, ଆମେ ଲୋକଙ୍କ ପାଖେ ଜ୍ଞାନ, ଆମର ନିଜ ସଂସ୍କୃତିର ଜ୍ଞାନ ନାଇଁ ଅର୍ଜନ କର୍ମା, ଆମେ କେବେ ଯାଇକରି ପଙ୍ଗତ ନାଇଁ ପାଇବା, ଲଢ଼ି ନାଇଁ ପାରୁ। ଆମେ ରାଇଟ୍ସ ନାଇଁ ଜାନମା ତ ଫାଇଟ୍ କେବେ କରି ନାଇଁ ପାରୁ। ଆମର ଅଧିକାର ଜାନବାର କଥା। ଆଉ ଅଧିକାର ଲାଗି ଆମ ମହାପୁରୁଷ ମାନଙ୍କର ଅବଦାନ କାଣା ହେ? ଗୌତମ ବୁଦ୍ଧଙ୍କୁ ନେଇକରି, ବୁଦ୍ଧ ବିଚାରକେ ନେଇକରି, ବାବା ସାହେବ ଆମ୍ବେଦକର ଆରୁ ମାନ୍ୟବର କାଶୀରାମ ସାହେବ ପର୍ଯ୍ୟନ୍ତ ଯେନ୍ ବିଚାର ଦେଇଛନ୍, ବିଚାର।